ହଁ ଦୂତୀ। ଆଗୋ କାହିଁକି ଡାକିଲ ମତେ? ଆଗୋ କାହିଁକି ଡାକିଲ ମତେ ଦୂତିକା ଦୂତିକା ବୋଲି? କହ ସୁନା ମୋର ବନମାଳୀ ଗୋ, କହ ରଜା ମୋର ବନମାଳୀ। ବାବୁ ଗୋ, ହଁ। ଆରେ କାହିଁକି ଡାକିଲ ମତେ ଦୂତିକା ଦୂତିକା ବୋଲି? କହ ସୁନା ମୋର ବନମାଳୀ ଗୋ, କହ ରଜା ମୋର ବନମାଳୀ। ଭାଙ୍ଗିଥିଲେ ଗଢ଼ି ଦେବି ଗୋ, ହଜିଥିଲେ ମୁଇଁ ଖୋଜି ଦେବି। କହ ସୁନା ମୋର ବନମାଳୀ ଗୋ, କହ ରଜା ମୋର ବନମାଳୀ। ବାବୁ ଗୋ, ତୁମରଟା ଯଦି ଭାଙ୍ଗି ଯାଇଛେ ବେଲେ ମୁଇଁ ଗଢ଼ି ବି ଦେଇ ପାରମି, ହେଲେ ହଜି ଯାଇଛେ ବେଲେ ମୁଇଁ ଖୋଜି ବି ଦେଇ ପାରମି। ଆଗୋ ଗୃହର ପିରତି ମାନ ମୁଇଁ ଛାଡ଼ି ଆଇଲି ଗୋ ଧନ, ମୁଇଁ ଛାଡ଼ି ଆଇଲି ଗୋ ଧନ। ବାବୁ ଗୋ, ହଁ। ତୁମର କିଛି ଅସୁବିଧା ନି ତ? ହେଇତେ। ଅସୁବିଧା ନାଇଁ ଥିଲା। ଯଦି ଅସୁବିଧା ଅଛେ, ହଁ। ଯଦି ତୁମରଟା ହଜି ଯାଇଛେ ବେଲେ ମୁଇଁ ଖୋଜି କରି ଆନି ଦେଇ ପାରମି। ଆର୍ ଏନ୍ତା ଭଙ୍ଗା ରୁତା ଅଛେ ବେଲେ ମୁଇଁ ତାନେ ଗଢ଼ି ବି ଦେଇ ପାରମି। କାଏଁ କି ମୁଇଁ ଏବେ ମିସ୍ତ୍ରୀ କାମ କଲିନ ଗୋ। ହଁ, ହଁ, ହଁ। ଜୁହାର ମା, ମିସ୍ତ୍ରୀ ଏନ୍ ଗୋ। ମିସ୍ତ୍ରୀ ଏନ୍ ଗୋ। ହଁ। ମିସ୍ତ୍ରୀ କରୁଛେ। ନୁଡ଼ା ସରକାର ଦେଖିରି ସମାନ କରସ କାଁ ବୋଲଛେ। ପୁରା ସମାନ। ହେଁ? ଆଗୋ ବାବୁ, ହଁ। ଗୃହର ପିରତି ମାନ ମୁଇଁ ଛାଡ଼ି ଆଇଲି ଗୋ ଧନ, ମୁଇଁ ଛାଡ଼ି ଆଇଲି ଗୋ ଧନ। ହେ ତୁମ ଡାକ କର୍ଣ୍ଣେ ଶୁଣି ଗୋ ସରମେ ବୋଇଲି ଚାଲି। କହ ସୁନା ମୋର ବନମାଳୀ ଗୋ, କହ ରଜା ମୋର ବନମାଳୀ। ବାବୁ ଗୋ, ହଁ। ଆମର ବୁଢ଼ା ଲାଜେ ଟିକେ ହଉଛନ୍ ଗୋ। ହେଲେ କହିଦେସନ୍ ଆଗେ ଆଗେ, କାଁ କରବ, ହେଲେ ଟିକେ ଲାଜେ ହଉଛନ୍। ନାଇଁ ହେବେ କେଁ? ଆଗୋ କି ପାଇ ଡାକିଲ ପୁଣି ଗୋ, ଛୁଆ କାନ୍ଦେ ମୋର କୁଇଁ କୁଇଁ ଗୋ, ବାବୁ କାନ୍ଦେ ମୋର କୁଇଁ କୁଇଁ। ଆଗୋ ବାବୁ, ମୋର ଘରେ ଛୁଆ ପିଲା କାନ୍ଦୁଥିବେ, କାଁ ଥିଲେ ବୁଢ଼ା ବି ପଲେଇ ଆଇଛନ୍ ବେଲେ, ସେ ଛୁଆ ପିଲା ଘରେ ଛାଡ଼ିକିରି ପଲେଇ ଆଇଛେ। ଆଗୋ କେତେଟା ଛୁଆ ଯେ ଗୋ? ଇହାଦେ ଗୁଟେ ଛୁଆ ହେଇଥିଲା, ବଡ଼ ହେଲାନ ଯେ। ଏଟା ବଡ଼ଟା, ସାନଟା ବେର ଅଛେ ତାଲି। ସେ ସାନଟା ଯେନ୍ ପିଉଛେ ତା? ପିଉଛେ ତାଲି ଗୋ। ମାନେ ଛାଡ଼ିକିରି ଆଇଛୁ ବୋଇଲେ। ଇ ବୁଢ଼ା ବି ଦେଖ ତ ଛାଡ଼ିକିରି, ଆଗୋ ଟାଇଟ୍ ଦେଇକିରି ଆଇଛ କି ନି ଆସି? ଟାଇଟ୍ ଦେଇଛ କି ନି? ହଁ, ପିଇଛେ ପରେ ଘଟଣା ଦେଇଛ। ଆଗୋ ବାବୁ, ଗୃହର ଦେଖ ତ, ଆର୍ କି ପାଇଁ ଡାକିଲ ପୁଣି ଗୋ, ଛୁଆ କାନ୍ଦେ ମୋର କୁଇଁ କୁଇଁ, ବାବୁ କାନ୍ଦେ ମୋର କୁଇଁ କୁଇଁ। ଏ ଗୀତେ ବାସା ଡମରୁ ଗୋ, ଏତିକି ବିନତି ମୋର ମା, ଏତିକି ବିନତି ମୋର। ଆଗୋ ଦୂତିକା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆହେ ଶ୍ରୀକୃଷ୍ଣ ବୋହିଲେ ଜାଣୁ ନାହିଁ କି? ହଁ। ରଙ୍ଗା ଅବତାର ଯହିଁ ପାଇଁ କି ଗୋ ଗୋପାଳ ତଳେ ମୁହିଁ। ଆରେ ଆଜ ଯାଏ ବଶ୍ୟ କରିବଇଁ ରାସ। ଦୂତୀ। ଆଗୋ ଆଜ ଯାଏ ବଶ୍ୟ କରିବଇଁ ରାସ। ହଏ, ହଏ। ହେ ଦୂତୀକେ ଗୋ। ହଁ, ହଁ। ସଖୀରେ ଗୋପୀମାନେ ହେଲେ ନାହିଁ ଗୋ, ଗୋପୀମାନେ ହେଲେ ନାହିଁ। ଆଗୋ ବାବୁ, ଇ ଗୋପପୁରେ ଯେତ୍କି ଗୋପୀ ଅଛନ୍, କିହେ ତମକୁ ନି ଚିହ୍ନି? ନାଇଁ। କିଏ ତୁମର ବିନା ମତେ କିଏ ଜାନିଛେ ଇନେ ଭଲ କରି ଗୋ? ମୋର୍ ବିନା ଆର୍ କିହେ ନି ଚିହ୍ନି। ଆର୍ ତମେ ଦିନେ ମତେ ଉଦ୍ଧାର ନାଇଁ କରବ? ହଁ। ଇନେ ଆର୍ ମୋର୍ ବଲିକିରି କିଏ ଅଛେ? ଯେ ବାବୁ ଗୋ, ତାହେଲେ ତୁମର ଅସୁବିଧାଟା କାଣା? ତମକୁ କାଣା ଅସୁବିଧା ହେଲା ମତେ କହ। କହେବ ବେଲେ ସିନା ଜାନମି ଗୋ ବାବୁ, ନାହେଲେ କେନ୍ତା କରି ଜାନମି? କହିଦେ, କହିଦେ ପିଲା, କହିଦେ। ସଖା। ଓ! ତାହେଲେ କହିଦେବାର ଲାଗି ପଡବା। ହଁ, ହଁ। ହଏ, ହଏ। ଆଗୋ ଜ୍ୟୋତି। ଉଆ, ଉଆ। ହେ ଆଜି ବେଲେ ବୁଢ଼ାକେ, ହେ ନଲକୁଆକେ ନେଇ ଯାଇଥିଲା ପାଏନ୍ ଗୋ। ହେ ଦୂତୀ ନେଇ ଯାଇଥିଲା ପାଏନ୍, ସଜନୀ ନେଇ ଯାଇଥିଲା ପାଏନ୍। ଏ ମିତୁଆ! ଓ! ମା କିଏ ରେ? କେ ଜାନେ ମା, ଯେ। ମୁଇଁ ଜାନିଥିଲେ ତ ମା କାହେଲେ କହେସି ହେ। ଚିହ୍ନିଛୁ କାଁ ଗୋ ମା, କିଏ ଯେ? ମୁଇଁ ହେଲେ କେନ୍ତା ଜାନସି ଗୋ? ହେ ଆଜି ବେଲେ ବୁଢ଼ାକେ, ହେ ନଲକୁଆକେ ନେଇ ଯାଇଥିଲା ପାଏନ୍ ଗୋ, ହେ ଦୂତୀ ନେଇ ଯାଇଥିଲା ପାଏନ୍, ସଜନୀ ନେଇ ଯାଇଥିଲା ପାଏନ୍। ଆହା। ହେଇଥିବା, ହେଇଥିବା ସେ ଟିକିଲି କାଲି ଲହ ବାଙ୍ଗିରି ପୁଟକି ନନି କାର ଘରର ବୁହାସେନ୍। ହେଁ? ମାମୁ ଗୋ, ମୋର୍ ମକରକେ ନି କହେବାର୍ ତ, ହେମନେ ତ ବାଙ୍ଗରିଟା। ହେ। ଆଗୋ ଜ୍ୟୋତି। ଉଆ, ଉଆ। ହେ ଆଜି ବେଲେ ବୁଢ଼ାକେ ନଲକୁଆକେ ନେଇ ଯାଇଥିଲା ପାଏନ୍ ଗୋ, ହ ଦୂତୀ ନେଇ ଯାଇଥିଲା ପାଏନ୍, ସଜନୀ ନେଇ ଯାଇଥିଲା ପାଏନ୍। ହେଇ ସେ ଚିକନି କାଲି ଲହ ବାଙ୍ଗିରି ପୁଟକି ନନି କାର ଘରର ବୁହାସେନ୍। ହେ କାର ଘରର ବୁହାସେନ୍ ଗୋ ଦୂତୀ, କାର ଘରର ବୁହାସେନ୍। ତୁଇ ଲାଜ୍ ନି ରଇଛାର୍ ପୁଅ। ଦୂତୀ। ଉଆ। ଆରେ କେନ୍ତା ହେଇଥିଲା ଜାନିଛ? କାଣା ଗୋ? ଆଗୋ ଛାଡ଼ି ଦେଇଛେ ଲମ୍ବା ବେନି, ହାତେ ମେଟାଲ ଚୁରି, ସେ ନନିରେ ହାତେ ମେଟାଲ ଚୁରି। ମେଟାଲ ଚୁରି ପିନ୍ଧଛ? ହଁ। ମେଟାଲ ନା ଗୋ ବାବୁ, ପଥର ବୁଝ। ତୁମେ ସବୁ ନିଘା କରୁଛ। ଆଗୋ ଦୂତୀ, ଉଆ। ଯାହାକେ ଯେ ଭଲ ପାଏସି, ହଁ, ତାର ନଖମୁଣ୍ଡିନୁ ଶ୍ରୀବାଲ ତକ୍ ଦେଖସି ଗୋ। ସତେ? ହଁ। ଆର୍ କାଣା ହେଇଛେ ଗୋ ବାବୁ? କେନ୍ତା ହେଇଛେ ଜାନିଛ? ହଁ, ହୁଏ। ଏ ଛାଡ଼ି ଦେଇଛେ ଲମ୍ବା ବେନି, ହାତେ ମେଟାଲ ଚୁରି, ନନିରେ ହାତେ ମେଟାଲ ଚୁରି। ହେ ଯା ତୋର ତୋର ମାରେ ସଲ ସଲ ଗରିଆ ଗଲା ପୁରୀ। ହଁ। ହେ ଯା ତୋର ତୋର ମାରେ ସଲ ସଲ ଗରିଆ ଗଲା ପୁରୀ। ତମେ କେନ୍ତା କଲ? ଆର୍ କେନ୍ତା ହେଇଥିଲା ନା ଗୋ ବାବୁ? ଓ। ଆର୍ ତୁମେ କେନ୍ତା କଲ ଗୋ ପିଲା? ଆରେ ଠିଆ ହେଇଥିଲୁ ଆମେ ଦୁହି ଜଣ। ତୁମେ ଦୁଇ ଲୋକ? ଠିଆ ହେଇଥିଲୁ, କାଁ କରମୁ ରେ ମା? ହେମାନେ ଗୁହୁଡ଼ାରେ ଥିଲେ, ଆମେ ଦୁଇ ଲୋକ କାଁ କରତୁ? ଯେ କାଁ ହେଲା ସେନେ? କେନ୍ତା କଲେ ଜାନିଛ? କେନ୍ତା କଲେ ଆରେ ବାବୁ? ଠିଆ ହେଇଥିଲୁ ଆମେ ଦୁହି ଜଣ, ଦିଏ ଛିଟି ଦେଲା ପାଏନ୍। ସେ ନନି ଦିଏ ଛିଟି ଦେଲା ପାଏନ୍ ଗୋ ଦୂତୀ, ଦିଏ ଛିଟି ଦେଲା ପାଏନ୍। ଏ ମା, ହେ ଭାଇ, କେ କରମ ହେଲେ କଲା କାଁ ଗୋ ଏଟା? ହଁ। ପାଏନ୍ ଛିଟି ଦେଲା ବୋଲେ କରମ ହେଲା କଲା କାଁଟା? ଆମେ ଆର୍ କାଁ କରତୁ ରେ ମା, ଆମର ମୁଇଁ ହେଇଥିଲେ କହେ ଧୁଇଲେ ହେଲେ ମୁଠେ ଛିଟି ଦେଇଥିତି, ତୁମେ କେନ୍ତା ଆଗୋ କଲ? ଆମେ ହେତ୍କି ଉତ୍ପତିଆ ପିଲା ନେସି। ମତେ ତ ଯାହାକି ଛାଡ଼ ମୋର କଥା। ହଁ। ଇ ମା ପର ଗେଠୁକେ, ହଁ, ଇଟାକେ ଜହ ଛିଟ। ମୁଇଁ ଛୁଆ ବେଲେ ହେନ୍ତା ହଉଥିଲି, ହଜିଆ ହଉଥିଲି ଗୋ। ହଏ, ହେଥିଲାଗି ତ। ଆଗୋ ଦୂତୀ। ଆରେ ଠିଆ ହେଇଥିଲୁ ଆମେ ଦୁଇ ଜଣ, ଦିଏ ଛିଟି ଦେଲା ପାଏନ୍, ସେ ନନି ଦିଏ ଛିଟି ଦେଲା ପାଏନ୍ ଗୋ ଦୂତୀ, ଦିଏ ଛିଟି ଦେଲା ପାଏନ୍। ହେଇ ସେ ଲହ ବାଙ୍ଗିରି ଚିକନି କାଲି ପୁଟକି ନନି କାର ଘରର ବୁହାସେନ୍। ସେ ଲହ ବାଙ୍ଗିରି ଚିକନି କାଲି ପୁଟକି ନନି କାର ଘରର ବୁହାସେନ୍। ଦୂତୀ। ଉଆ। ଆରେ କେନ୍ତା ହେଇଛେ ଜାନିଛ? ଆରେ ସେ ଦେଖେଲା ମୁଇଁ ଦେଖେଲି, ସେ ଦେଖେଲା ମୁଇଁ ଦେଖେଲି ରେ, ସେ ଦେଖେଲା ମୁଇଁ ଦେଖେଲି। ବେଲେ ତୁମେ ଦୁହି ଲୁକ ଦେଖା ଦେଖି ହେଲ କେ? ଯେତେବେଲେ ଆମର ଦୁହି ଲୁକର ମୁହଁଟା ପୁରା ସାମନା ସୁମନି ନି ହେଇଗଲା, ହଁ। ଏନ୍ତା ବତରିଆ ଗୁଟେ ଚାଟି ଧରିଆ ହସିଟେ ହସି ଦେଲେ। କିଏ ହସଲା? ତୁମେ କି ତୁମର ମାଇ? ବାରି ହେଲନ। ହଁ, କିଏ ସେ? ମୁଇଁ କେନ୍ ମାଇ ମୁଆଁ ବୋଲଛେ। ହେଁ, ମୁଇଁ ଡାଉଟରେ କହୁଛେ, ମୋର ମକର ହେଇଛେ ବୋଲିକରି। ନାଇଁ, ନାଇଁ, ମୁଇଁ ମାଇ ମୁଆଁ ତ ନାଇଁ ବୋଲବାର୍। ନାଇଁ, ତୁମେ ନାଇଁ ବୋଲବାର୍ ସତ୍, ହେଲେ ଇ ଗୋପପୁରରେ ଯେନ୍ ହିସାବରେ ତୁମେ କହୁଛ, ତୁମର ମାଇ ବିନୁ ଅନ୍ୟ ଲୋକ ହେନ୍ତାଟା ନାଇଁ ନ ଗୋ ବାବୁ। ଆଗୋ ଦୂତୀ, ଆରେ ସେ ଦେଖେଲା ମୁଇଁ ଦେଖେଲି, ସେ ଦେଖେଲା ମୁଇଁ ଦେଖେଲି ରେ, ସେ ଦେଖେଲା ମୁଇଁ ଦେଖେଲି। ତୁମେ କେନ୍ତା କଲ? ଯେତେବେଲେ ଆମର ଦୁହି ଲୋକର ମୁହଁ ପୁରା ସାମନା ସୁମନି ହେଇଗଲା, ଏନ୍ତା ପତ୍ରେ ଗୁଟେ ହସିଟେ ହସି ଦେଲେ, ହଁ। ସେତେବେଲୁ ମୋର ମନଟା ଖାଲି ଘାରି ହଉଛି। ହଁ, ହେଇଥିବା। ଆରେ ସେ ଦେଖେଲା ମୁଇଁ ଦେଖେଲି, ନାଇଁ ଲାଗୁଛେ ୱେନ୍, ମତେ ନାଇଁ ଲାଗୁଛେ ୱେନ୍ ଗୋ ଦୂତୀ, ନାଇଁ ଲାଗୁଛେ ୱେନ୍। କେନ୍ କେନ୍ ବାର ପଡ଼ବା? କଟକେ? ବେଙ୍ଗଲୋର ନେମା ନା ହେଲେ। ସେ ଚିକନି କାଲି ଲୋହ ବାଙ୍ଗିରି ପୁଟକି ନନି କାର ଘରର ବୁଆ ସେନ? ଆରେ କାର ଘରର ବୁଆ ସେନ ଗୋ ଦୂତୀ, କାର ଘରର ବୁଆ ସେନ? ଦୂତୀ। ଚଲ, ସେମାନେ କାହାର ଘରରେ? ହଁ। ଆରେ କେନ୍ ପଡ଼ାନେ ତାଙ୍କର ଘର ଅଛେ? ହଁ। ଆର୍ ତାଙ୍କର ନାଁ କେନ୍? ଟିକେ ପତା କରତ ବୋଇଲେ ବନେ ହେତା ଗୋ। ବାବୁ ଗୋ, ଖବର ଆନବାର ପଡ଼ବା। ହଁ। ହେଲେ, ହଁ, ସେ ଥିଲେ ସିନା, ଏବେ ସିନା ହେଇଯାଉଛେ, ସେ ବେଲେ ଆର୍ ଥିଲା କାଁ ଗୋ ପିଲା? ଆଗୋ ବାବୁ, ହଁ। ଆରେ ନହୁଆ ଛାନିଆ କାଲିଆ, ଆହ ବେଣୁଧର। ଆରେ ନହୁଆ ଛାନିଆ କାଲିଆ, ଆହ ବେଣୁଧର। କିଛି ଦିନ ପରେ ପିରତି ଲାଗିବ ମଧୁର। ଭୁଲି ଯା, ରାଧାକେ ଭୁଲି ଯା, ମୋର୍ ସୁନା, ମୋର୍ କଥା ମାନି ଯା। ତୁଇ ଥରେ ବାକି ଆମର କଥା ମାନିକରି ଯାଇକରି ଆଇନ ଦିଅ ଗୋ ପିଲା, ହେ କଥା ମାନବା କେ? ହେ ପିଲା, ଯାହାକେ କହୁଛ, ନାଇଁ, ନାଇଁ, ନାଇଁ। ସେଟା ଗୋପପୁର ରାଧା। ମୁଇଁ ଯଦି ମୋର୍ ମାଇ ବୋଲତି, ତ ଯଦି ଆଗରୁ ଜାନିଥିତି, ଇ ମା ପରେ କାଲି ପୁଇକେ କାଏକେ ଡାକି ଦେତି। ହଁ। ଆଗୋ, ସେମାନେ କାହାର ଘରର, କେନ୍ ପଡ଼ା, ତାଙ୍କର ନାଁ କାଇନା ଟିକେ ପତା କରବ କା, ତମର ମନେ ମନେ ଜବରଦସ୍ତି। ହେଟା ତ କହୁଛେ, ହେଟା ତ କହୁଛେ ଗୋ, ହେଟା ତ କହୁଛେ କି ଯେ ତୁମେ ଯେନ୍ ହିସାବରେ ଇଶାରା ଦେଲ, ହେଟା ଗୋପପୁର ସେ ରାଧା ବୃଷଭାନୁର ଝିଅ ହେଟା। ଅନ୍ୟ କିଏ ବୋଲୁଥିବ କେଁ? ଆରେ ନହୁଆ ଛାନିଆ କାଲିଆ, ଆହ ବେଣୁଧର। କିଛି ଦିନ ପରେ ପିରତି ଲାଗିବ ମଧୁର। ଭୁଲି ଯା, ରାଧାକେ ଭୁଲି ଯା, ମୋର୍ ସୁନା, ମୋର୍ କଥା ମାନି ଯା। ବାବୁ ଗୋ, ହଁ। ଆରେ ବଡ଼ ଘରର ପୁଅ କାଲିଆ, ଛୋଟ କାମେ ବାଇ, ଜାଣିଲେ ଜଗତ ସେ ହିନସ୍ତା, ହେବୁ ଭାବଗ୍ରାହୀ। ଇ କଥା ଜାନଲେ ଲୋକ ହିନସ୍ତା କରବେ। ହଁ। କି ଔଷଧ ଏଡ଼େ ବଡ଼, ଏଡ଼େ ବଡ଼ ରଜା ଘରର ପିଲା ହେଇକରି ଇ କାମ ଯଦି କରବ ବେଲେ ଗୋପପୁରେ ଜାନଲେ କାଁ ବୋଲିକରି କହେବେ? ତୁମର ମା ବାପା ଆର୍ ବାଟ ଚାଲିବେ କାଁ, ମୁଡ ଟେକି ପାରବେ କାଁ ଗୋ ବାବୁ, ତୁମେ ଇ ଚଲନ ଶିଖୁଛ? କିଛି ନାଇଁ ହୁଏ। ବରଂ ମତେ ପଛେ ବିହା ହେଇଯାଅ, ମୁଇଁ ହେଲେ କେ। ଛି ପ୍ରଭୁ ରେ, ଏଇ କାଇଁ ଥିଲା ରେ ଆମର ଭାଗ୍ୟ ଏଇଟା ହେଇଛି। ମତେ ହେଲେ ଟିକେ ଆଡଜଷ୍ଟ କର। ତତେ ତ ମତେ ବୁଢା ଅସ୍କଟ ଲାଗ୍ସି ଗୋ। ଏ ମା, ବୁଢା ରିସ୍ମି ହଉଛନ୍ ଗୋ, ମୋରଟା ଫେର କେନ୍ ଆଡ଼େ କି। ନିଦମା ବସି ପାକେ ନାଇଁ ହେଲା। ହେଟା ତ କହୁଛେଁ। ହଁ, ବୁଢା। ଆରେ ବଡ଼ ଘରର ପୁଅ କାଲିଆ, ଛୋଟ କାମେ ବାଇ, ଜାଣିଲେ ଜଗତେ ହିନସ୍ତା, ହେବୁ ଭାବଗ୍ରାହୀ। ଛାଡ଼ ଇ ଚଲନ ମଦନ ମୋହନ, ଛାଡ଼ ଇ ଚଲନ ମଦନ ମୋହନ, କିଛି ଦିନ ପରେ ପିରତି ଲାଗିବ ମଧୁର। ଭୁଲି ଯା, ରାଧାକେ ଭୁଲି ଯା, ମୋର୍ ସୁନା, ମୋର୍ କଥା ମାନି ଯା। ବାବୁ ଗୋ। ହଁ। ତୁମେ ଏଡ଼େ ବଡ଼ ରଜା ଘରର ପୁଅ ହେଇକରି, ହଁ, ଇ ଚଲନ ମାର୍ଗ ଯଦି ଶିଖବ ବେଲେ, ଇ ଗୋପପୁରେ ତୁମର ମା ବାପା ଜାନଲେ, ବାକି ଗୋପପୁରେ ଯେତ୍କି ଅଛନ୍ ଜାନଲେ କାଁ ବୋଲିକରି କହେବେ? ଆଗ କେହେ କିଛି ନି ଅଚିନ୍ତା। ହଁ? ହଁ। ନାଇଁ ଗୋ ବାବୁ, ତୁମେ ଇ ଚଲନ ଛାଡ଼ି ଦିଅ ହେଲା, ମତେ ତ ହେଟା ଭଲ୍ ଲାଗେ। କାଏଁଥି ଲାଗି? ମା, ତୁମେ ରଜା ଘରର ପିଲା ହେଇକି ଯଦି କହ, ବରଂ ତୁମର ମା ବାପାକେ କହ ଯେ ଗୁଟେ ବିହା ପଛେ କରିଦେବେ ଗୋ ବାବୁ। ଆର୍ କାହିଁ ହେଉଛନ ବୋଲେ ମତେ ହେଲେ ବିହା ହୁଅ, ମୁଇଁ ବୋଲେ ରାଜି ଅଛେଁ। ସଖା, ଦୂତୀ ଘରେ କାଁ ବୋଲଛନ୍? ଆରେ ତୁମର ମା ବାପାକେ ହେଲେ କହେ ତ ଯେ ତୁକାଲଟେ ଦେଖି ଦେତେ, କେ ଆଣୁ ରାଣୀ ଛାରି କରି ଆର୍ ଲଟକେ ଦେତେ ତମକେ ବୋଲଛନ୍। ହୟ। ସଖା ହୋ, ଯାର ଦ୍ୱାରା ଯେନ୍ କବାର୍ ହେସି, ତାହାକେ ସେହେତା କୁହାଯାଏସି। ହଁ। ଆଗୋ ଦୂତୀ। ତାହେଲେ ଗୁଟେ କଥା ଗୋ। କାଣା ଗୋ ବାବୁ? ଆରେ ଯାହାକେ ଦେଖିଛେ ତାହାକେ କହୁଛେ, ସ୍ୱର କରି କରି ମୁଇଁ, ହେ ଦୂତୀ ଗୋ, ସ୍ୱର କରି କରି ମୁଇଁ। ହଁ, କହ ତ, କହ। ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ, ଲେହେଟି ଦେଖଲେ ନାଇଁ। ବିଲକୁଲ ନି। ଟୋଟାଲି ନାଇଁ। ଆହା। ମୁଟୁରୁ, ମୁଟୁରୁ, ମୁଟୁରୁ। ମା, ଏ ଭାଇ କେ କରମ ହେଲେ କଲା କା ଗୋ, ଲେହେଟି ହେଲେ ଘା। ଆରେ ମୁଲା, ମୁଲା ନି। ଆଗୋ, ଲେହେଟି କରି ଏନ୍ତା ହେଲେ ଘା କରିଦେଇଥିତା, ପିଲାର ମନ ଥଣ୍ଡା ହେଇଯିତା। ତୁଇ କାନୁ ମନ ମନିଟା ଯେନ୍ ଦେଖସୁ, ଟୋଚୋ, ଟୋଚୋ। ହଁ। ସଖା, ଆଗୋ ଦୂତୀ। ଆରେ ଯାହାକେ ଦେଖିଛେ ତାହାକେ କହୁଛେ, ସ୍ୱର କରି କରି ମୁଇଁ, ଦୂତୀ ଗୋ, ସ୍ୱର କରି କରି ମୁଇଁ, ସଜନୀ, ସ୍ୱର କରି କରି ମୁଇଁ। ହଁ। ଓଏ, ଓଏ। ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ, ଲେହେଟି ଦେଖଲେ ନାଇଁ। ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ, ଲେହେଟି ଦେଖଲେ ନାଇଁ। ଆହା। ଦୂତୀ, ଆମେ ଉପର ଘାଟେ ଗାଧୁଥାଉଁ। ହଁ। ଆର୍ ମୋର୍ ମାଇ ଘରେ ତାମାନେ ତଲି ଘାଟେ ଗାଧୁଥାଉଁ। ହଁ। ଆମକେ ଟିକେ ଆଡ଼ ଆଖି ବି ଦେଖ ତ ନାଇଁ ଦେଖିଲେ ଯେ। ବିଲକୁଲ, ବିଲକୁଲ ନି। ଟୋଟାଲି ନାଇଁ। ତାହେଲେ କେନ୍ତା କଲ ଗୋ ବାବୁ? କେନ୍ତା ହେଲା ଜାନିଛ? କେନ୍ତା ହେଲା? ଆଗ ଛାଡ଼ି ଦେଇଥିଲେ ତଲି ପନତେ, ଛାଡ଼ି ଦେଇଥିଲେ ତଲି ପନତେ ରେ, ଛାଡ଼ି ଦେଇଥିଲେ ତଲି ପନତେ। କେନ୍ତା କରି କାଁ ଗୋ ବାବୁ? ହଁ। ଯେତେବେଲେ ଝର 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 ଝରଣା ପାଣି ମଧ୍ୟରେ, ହଁ, ମୋର୍ ମାଇ ଘରେ ପନତ କାନିକେ ଛାଡ଼ି ଦେଇଥାନ୍ ନା ହୋ ସଖା। ହଁ, ଯେ ସେନେ କେନ୍ତା? ଆମେ ଯେ ଟିଭି ଦେଖଲା ବାକି ଦେଖୁଛୁ। ଟିଭି ଦେଖଲା ବାକି ଦେଖୁଛା, ତାପରେ ମୁଇଁ ବେଲେ କଲର ଟିଭି ଲାଗିଛେ ବୋଲିଥିବ ନି କେଁ? ଆଗୋ ଦୂତୀ, ଯେତେବେଲେ ସେହି ପନତ ଜାଗାରୁ ହୁଲି ଯାଉଛେ, ହଁ, କାଣା ହେଇଥିଲା ଜାନିଛ? କାଣା ହେଇଥିଲା ଗୋ? ଆଗୋ ଛାଡ଼ି ଦେଇଥିଲେ ତଲି ପନତକେ, ଛାଡ଼ି ଦେଇଥିଲେ ତଲି ପନତକେ ରେ, ଛାଡ଼ି ଦେଇଥିଲେ ତଲି ପନତକେ। ହେ ଚାପରେ ଖେଲୁଥିଲେ ହେତି ଝାଇଁ, ସତେ ଦେଖି ପାଇଛେ ମୁଇଁ। ଏ ମା। ଏ ମା, ଏଡ଼େ ଏଡ଼େ ଡାକେ। ଇ ମା ବୋଲଲିଆ କାଁ ବୋଲେ ଜାନିଛ? କାଁ ବୋଇଲେ? ସଖା, ତୁମର ମାଇର ପନଥି ଯେନ୍ ଝୁରି ଝୁରା ଖେଲୁଛନ୍ ଛୁଆ ଛୁଆ ଝିମ୍ବ ଝୁରି। ହଁ। ଏନ୍ତା ବତରେ ଯଦି ଗୁଟେ ପାତଲ ଘଣ୍ଟା ହେତା, ୱା ଭାତ ନି କହନ। ଆଗୋ ଦୂତୀ, ଆରେ ଛାଡ଼ି ଦେଇଥିଲେ ତଲି ପନତକେ, ଛାଡ଼ି ଦେଇଥିଲେ ତଲି ପନତକେ ରେ, ଛାଡ଼ି ଦେଇଥିଲେ ତଲି ପନତକେ। ଥିବା, ହେଇଥିବା, ହେଇଥିବା। ଚାପରେ ଖେଲୁଥିଲେ ହେତି ଝାଇଁ, ସତେ ଦେଖି ପାଇଛେ ମୁଇଁ। ହଁ। ହେ ଯାହାକେ ଦେଖିଛେ ତାହାକେ କହୁଛେ ସ୍ୱର କରି କରି ମୁଇଁ। ହେ ଯାହାକେ ଦେଖିଛେ ତାହାକେ କହୁଛେ ସ୍ୱର କରି କରି ମୁଇଁ। ଆଗୋ ଦୂତୀ, ହେ ରାଜୁ ବୋଲେ ତାକେ ବୁଝେଇ କରି ରେ, ରାଜୁ ବୋଲେ ତାକେ ବୁଝେଇ କରି, ରାଜୁ ବୋଲେ ତାକେ ବୁଝେଇ କରି। ହଁ। ଦୂତୀ ଗୋ, ଏଠାଏ ଡାକି ଆନବ କେଁ ଯାଇ, ହେ ତାକେ ଭଲ ପାଉଛେ ମୁଇଁ। ଦେଖ ଗୋ, ଇ ଅସ୍କଟିଆ ପିଲାକେ। କାଁ ହେଲା ଯେ? ଡାକି ଆନବ ଘା ବୁଝେ, ଭଲ ପାଉଛୁଁ ବୁଲଛୁ। ଇ ଭାଇ ଭଲ ପାଇବାଟା ଯାଇଛେ ଗାଁରେ ମା। କାଣା? ମୁଇଁ ଭଲ ପାଇବାରେ ସୋର ନି ପାଏ। ତୁଇ କାଣା କେ ସୋର ପାଇବୁ? ହେ ରାଜୁ ବୋଲେ ତାକେ ବୁଝେଇ କରି ରେ, ରାଜୁ ବୋଲେ ତାକେ ବୁଝେଇ କରି, ରାଜୁ ବୋଲେ ତାକେ ବୁଝେଇ କରି। ଏଠାଏ ଡାକି ଆନବ କେଁ ଯାଇ, ତାକେ ଭଲ ପାଉଛେ ମୁଇଁ। ହଁ, ହେ ଯାହାକେ ଦେଖିଛେଁ ତାହାକେ କହୁଛେଁ ସୋର କରି କରି ମୁଇଁ। ହେ ଯାହାକେ ଦେଖିଛେଁ ତାହାକେ କହୁଛେଁ ସୋର କରି କରି ମୁଇଁ। ଦୂତୀ, ତାହେଲେ ତୁମେ ଟିକେ ଯାଇକରି ଯଦି ମୋର୍ ମାଇଁ ଘରକେ ଡାକି ଆନତ, ଆମର୍ ଘରେ ବୁଲି ବୁଲା ଖାଏତେ ଗୋ, ତାହେଲେ ମତେ ବି ଭଲ୍ ଲାଗତା କେଁ ବୁଝଛେ। ମାମୁଁ, କେନ୍ତା କରମି ଗୋ? ଏ, ଯିବୁ ଆର୍ ଏନ୍ତେ। ର, ଆମର୍ ବୁଢ଼ାକେ ପଚରାସି ତାଲି ମା, ଆମର୍ ବୁଢ଼ା ଆଇଛନ୍, ମୁଇଁ କାଁ ମୋର୍ ମନେ ମନେ ଯିମି? ହଁ, ପଚରଉଥା ତୋର୍ ବୁଢ଼ାକେ। ନା ଗୋ, ଯିମି, ଯିମି, ସତେ? ଯା ବାବୁ, ବୁଢ଼ାର୍ ମନକେ ବି ଯାଇଛେ। ହଁ, ହେଲେ ଗୁଟେ କଥା ଗୋ ବାବୁ, ଯିବାଟା ଯିମି। ଆଗୋ ଦୂତିକା ବଇଲେ ତୁମେ ଶୁଣ ଶ୍ୟାମଘନ। ଓ କଥା ଏ ପଚାରୁଅଛି ବାବୁ ଗୋ କହିବ ବହନ। ଆଗୋ ବାବୁ, ହଁ। ଆଗୋ ତ୍ରେତୟାରେ ଅଯୋଧ୍ୟାରେ ଗୋ ରାଜା ଦଶରଥ ଘରେ ଆଗୋ ଜନମ ହୋଇଲ ବାବୁ ଗୋ ରାମ ଅବତାରେ। ବାବୁ ଗୋ, ହଁ। ବେଲେ ତ୍ରେତୟା ଯୁଗରେ, ହଁ। ସେ ରାଜା ଦଶରଥ ଘରେ ଯେତେବେଳେ ଜନ୍ମଗ୍ରହଣ କରିଛ, ତୁମେ ରାମଚନ୍ଦ୍ରଙ୍କ ରୂପରେ ଜନ୍ମଗ୍ରହଣ କରିଛ। ଆଗୋ ପିତା ସତ୍ୟ ପାଳି ଯେବେ ବନକୁ ଯେ ଗଲ। ଆଗୋ ପିତା ସତ୍ୟ ପାଳି ଯେବେ ଗୋ ବନକୁ ଯେ ଗଲ। ପଞ୍ଚବଟୀ ବନରେ ଗୋ ବାସସ୍ଥାନ କଲ। ତୁମର ପିତାଙ୍କ ସତ୍ୟ ରକ୍ଷା କରବା ଲାଗି ତୁମେ 14 ବର୍ଷ ତାନେ ବନବାସ ଯାଇଥିଲ ଗୋ ବାବୁ। ହଏ, ହଏ। ହେଲେ ପଞ୍ଚବଟୀ ବନେ ତୁମେ ଯେତେବେଳେ ବାସ କରି ରହିଛ, ହଁ। ଆଗୋ ଏକ ଦିନେ ଲଙ୍କାରୁ ଗୋ ରାବଣ ଆସିଲା। କିଏ ରେ? କପଟ କରିଣ ଦେଖ ସୀତା ହରି ନେଲା। ବାବୁ ଗୋ, ହଁ। ଯେତେବେଳେ ପଞ୍ଚବଟୀ ବନେ ରହିଛ, ଦିନେ ରାବଣ ଆସିକରି ସୀତାଙ୍କୁ ଚୁରେଇ ନେଇଯାଇଛନ୍। ଯେତେବେଳେ ସୀତାକେ ଚୁରେଇ ନେଲେ, ତୁମେ ଯେତେବେଳେ ବାର୍ତ୍ତା ପାଇଲ ବା ପତାଟା ପାଇଲ, ସେନେ କେନ୍ତା କଲ? ଆଗୋ କେଉଁ ସ୍ଥାନେ ସ୍ନାନ କରି ଗୋ ଲଙ୍କାକୁ ଯେ ଗଲ। ଆଗୋ ରାବଣ ମାରିଣ ବାବୁ ଗୋ ବାହୁଡ଼ି ଅଇଲ। ଯେତେବେଲେ ରାବଣକେ ମାରବାର ଲାଗି ଲଙ୍କାକେ, ତାହେଲେ ତୁମେ କେନ୍ ଜାଗାରେ ଥିଲ? ଆର୍ ଲଙ୍କାକେ ଯାଇଥିଲ। ଆର୍ ରାବଣକେ ମାରିକି ଯଦି ଫିରଲ, ଆଗୋ କେଉଁ ସ୍ଥାନେ ଅସ୍ତ୍ର ଶସ୍ତ୍ର ଗୋ ତୁମର ଧୁଇନ ଯେ ଥିଲ? ଆଗୋ କେଉଁ ସ୍ଥାନେ ଅସ୍ତ୍ର ଶସ୍ତ୍ର ଗୋ ତୁମର ଧୋଇଣ ଯେ ଥିଲ? ତାହେଲେ ଯେତେବେଲେ ରାବଣକେ ମାରିକିରି ଫିରିଛ, ତୁମର ଅସ୍ତ୍ର ଶସ୍ତ୍ର ଟାଙ୍ଗି ତରୁଆଲ କେନ୍ ଜାଗାରେ ଥିଲ, ସେ ଜାଗାର ନାଁ ଯଦି ମତେ କହିଦେବ, ତୁମର କଥା ମାନିକିରି ମୁଇଁ ଯିମି ଗୋ ବାବୁ। ସଖା, ଇଟା ତୁତି କଥା ବୋଲି କଥା ହେଲେ କହୁଛନ୍ ଗାଁରେ ପିଲା। ଭାଜି ଶାଗ କଲା ଜନି ଆର୍ କେନ୍ତା ବିଚାର କରମା ନନି? ଏ ବାବୁ, ବାବୁ, କେନ୍ତା କରି ଦେଖ। ହଁ, ଯାଇ। ନାଇଁ, ନାଇଁ, ମତେ ପଚରାଇଥିତେ, ହେନ୍ତା କିଛି ମନ ଦୁଃଖ କରବାର ମନ ନାଇଁ ଥାଇ। ଆଗୋ ବାବୁ, ତମର ମା ବାପା କେନ୍ତା କେନ୍ତା ଅଛନ୍ ପୁତା? ଏସୁର ଚାଷ ବାସ କେନ୍ତା କେନ୍ତା ହେଲା? ଝୁରି କଙ୍କରା ମାଏଲ କି ନାଇଁ? ଏନ୍ତା ପଚରାଇ ଆଇସି। ସାଧା ବିକଲ କି ମଣ୍ଡି ଥି ଦେଲ, ମହୁଲ ପଡୁଛେ କି ନାଇଁ? ଏନ୍ତା ପଚରାଲେ ମତେ ଖୁସି ଲାଗିଥିତା। ସଖା, ଦୁତି ଏନ୍ତା କଥା ନାଇଁ ପଚରାବାର କଥା। କାଏଁ କରି ଜାନିଛ? ଇଟା ତାକର ଗାଁ ଥି ରାମଲୀଳା ନାଟ କରସନ୍ କି ନି? ସୂର୍ପନଖା ବାହାରସନ୍, ସୂର୍ପନଖା। ହଏ ଗୋ। ସେଥିର୍ ଲାଗି କାଏଁ ଗୋ? ହଏ, ହଏ। ଇଆଡ଼କେ ଯାଉଛେ କଥାବାର୍ତ୍ତା ଦେଖ। ଗୁଟେ କଥା, ଗୁଟେ କଥା ପିଲା। ଇଟା ଆମର ଦୁତି ନାଇଁ ସେ ବାଗିର୍ ଲାଗୁଛେ। ଆମର ଦୁତି ହେଇଥିଲେ ଆମର କଥା ମାନିକିରି କେତେବେଲୁ ଯାଇ ସାରତେ ନ, ଆନି ସାରତେ ନ, କବାର୍ ସରି ସାରତେ ନ, ଆମେ ଶୁଇ ଶୁଆ ଯାଏ। ହଁ, ହଁ। ହଏ, ହଏ, ଶୁଇବୁ। ଆଜିକାଲି ଦୁଇ ପ୍ରକାର, ତିନି ପ୍ରକାର ଦୁତି ରହୁଛନ୍। ହଁ। କାଁ କାଁ ଦୁତି କହ? କେନ୍ କେନ୍ଟା? ଆରେ ଅସଲି, ନକଲି ଆର୍ ଫସଲି ଦୁତି ବଏଲ। ହଁ। ଅସଲି ଦୁତିର କାମ ହଉଛେ? ଅସଲି ଦୁତି ରହିଗଲେ ଗୋପପୁରେ। ଯେ କାର୍ଯ୍ୟରେ ସିଦ୍ଧି। ହଁ, ହଁ। ଦୁଇ ନମ୍ବର? ଯେନ୍ଟା କି ଫସଲି ଦୁତି, କାଥି କୁଡ଼ା ଯେନ୍ ଛପା ଯାଏ ସେଇଟା ବୋ। ଓ, ଫଟୁ, ଫଟୁ। ଫଟୁ ଭକୁଆ ବାଗିର୍ ଦେଖବା, କାଣା କହବା, ଇଟା ଦ୍ୱାରା କିଛି ନାଇଁ ହୁଏ ବାଗିର୍ ଲାଗୁଛେ। ହଁ। ଇଟା ନାଇଁ ଜାନି ବଲ। ଯେ ଗୁଟେ କଥା କହ। କାଣା କହ? ଇ କଥାବାର୍ତ୍ତା ତ ମୁଇଁ ନାଇଁ ଜାନି। ଆର୍ ତୁମେ ଯ, ଫିରଲେ ମୁଇଁ ଇନ କାହା କାହାକେ ପଚରାଇ କରି ଆଇଲେ କହିଦେବି। ହେନ୍ତା କରବ। ହଁ। ଆଗୋ, ଆଗୋ, ଗୁଟେ କଥା, ତୁମେ ଯଦି କାଲକେ କହେବ ବୋଲେ, ମୁଇଁ ବୋଲେ କାଲକେ ବକ୍ତିରେ ଆନିଦେମି ତୁମକୁ। ହେନ୍ତା କଲେ ନି ହେବା? ବୋଇଲେ ଇନେ ନି ଜାନ, କାଲକେ ବକ୍ତିରେ ଯିମି। ଉଧାରୀ ନାଇଁ ଗୋ ଧନ ବୋଇଲେ ନ। ସଖା ହୋ। ଓ! କାଏଁ ବୋଲସନ୍ ଜାନିଛ? କାଁ ବୋଲସନ୍? ଆରେ ତୁ ହେଲେ ପାରୁଆ, ମୁଁ ହେବି ଛଞ୍ଚାଣ, ଛାଞ୍ଚି ନେବି ତୋର ମୁଣ୍ଡ। ହଁ। ଆରେ ବକ୍ଷ ଫଟାଇ ରୁଧିର ଖାଇବି, କରିଦେବି ଖଣ୍ଡ ଖଣ୍ଡ। ଆରେ ଗାଈ ହୋଇ ପୁଣି ତାଲୁକ ଚାଡୁଛୁ, ଦେଖ ବୋଲେ କି ଛାଡ଼ିବ ଷଣ୍ଢ। ଆରେ ବୋଲେ କି ଛାଡ଼ିବ ଷଣ୍ଢ ଲୋ କାଲି ପୁଇ, ଦେଖ ବୋଲେ କି ଛାଡ଼ିବ ଷଣ୍ଢ। ତୁମର କଥାବାର୍ତ୍ତା ମାନେ ଯେନ୍ତା ହିସାରେ ନି ଯାଉଛେ, ତମେ ଝୁକବ। ମା, ଆଇଲି କି ନି ଆଇଲି, ମତେ ଆର୍ ଅଲଗା କାଣା କହବାର କଥା, ଏକେବାରେ କାଲି, କାଲି ବିଲାଙ୍ଗ, କାଣା କାଲି ବିଲାଙ୍ଗ? ଆଗ ନାଇଁ, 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 ହେବାର କଥା ପଚରାଇଥିଲେ। କାଲି ତ ଦିଲ ବାଲି ହେ, କାଲି ଦିଲ ବାଲି। ନମସ୍କାର। ଗୁରି କେ ଆନଲେ କାଁ ଘୁରି ଘୁରି ପିଇବୁ ଭାଲ? ହେ ଗୁରି ଏକଲା ରାନ୍ଧବା, ମୁଇଁ ରାନ୍ଧି ନି ପାରେ। ଏ ତୋର ହାତଟା ଅସ୍କର ଲାଗ୍ସି। ଇ କାଲି ବିଲେଇ ବୋଲି ତ ହେ ଗାଁର ଛୁଆ ବିଘ୍ନ ମତେ ଛାଡ଼ି ଦେଇଥିଲା 10 ବରଷ ହେଲା, 11 ବର୍ଷ ନ ଆଇଛେ ଏଟା ଫେର୍। ସଖା, ବିଘ୍ନ ବାବୁର ଆର୍ କାଏଁ ଦୋଷ ଅଛେ? ଓଡ଼ିଆ ସେମାନେ ତାଇ ଗହଣ ନ ହୋଇ ବିଲେଇ ଘଟି ଆଲକାତ୍ରା ଢୋଲ ବାଗିର୍ ଦିଶୁଛେ। ହଏ। ବଏଲେ ବଏଲେ ବୁବୁରା ଗହଡ଼ି ଥିଲା। ଛାର୍ରି ମାଝିକେ ଫେର୍ ଆଇଛନ୍ ତାମାନେ। ହଏ, ହଏ। ହେଁ? କେନ୍ତା ଜିଗିରି ଜୁହାର କରିକି ଜାଣିଛ? ଇଆଡ଼୍ ସାଡ଼େ ନାଇଁ, ଯେନ୍ତା ପଚରିଛନ୍ କହିଦେମେ। ହଁ, କହ। ଦୁତି ଘରେ କାଁ ବଏଲେ, ଯେତେବେଲେ ରାମଚନ୍ଦ୍ର ତାମାନେ ଲଙ୍କାକେ ପ୍ରବେଶ କରିଥିଲେ, କେଉଁ ଜଳ ମଧ୍ୟରେ ସେମାନେ ସ୍ନାନ କରିଥିଲେ, ହଁ, ଆର୍ ଲଙ୍କାକେ ପଶିଥିଲେ? ବେଲେ, ନା ଗୋ, ତୁମେ ଇହାଦେ କାଁ ବୋଲୁଥିଲ? ଷଣ୍ଢ ବୋଲୁଥିଲ, ତୁମେ କାଁ ଥିଲ ଷଣ୍ଢ ଗୋ? ଆଗର ହଁ? କଥା ଧାରାକେ ଆସଲା, ଯେନ୍ ପିରିୟଡରେ ଯେତେବେଲେ ଆବାର କଥା ସେତେବେଲେ କହେତ ବୋଲେ କାମ। ଶିଖିଥିତ ବୋଲେ ସେ ମତରେ କହେତ। ତମକେ ତ ସେ ଧାରା ଜଣା ନାଇଁ ନ। ହଏ ଗୋ, ତମକୁ ବେଲେ ଜଣା ଅଛେ, ମାଏପର ପେପର ଖିଆ ଷଣ୍ଢ। ଗାଡ଼ି ପଲେଇ ଗଲା ପଛାଡ଼େ, ଦୁତି ହାତ ମାରଛି ଯେ କରି, ର, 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 ବୋଲେ ଗାଡ଼ି ଆର୍ ଅଟକିବା। ଆଗୋ କାଁଚ ଦ୍ୱାରା ନି ଦେଖେ କେଁ? ବାବୁରେ, ଆହା ଶୁଣ, ଶୁଣ, ଓ ଦୁତିକା ଗୋ, ହଁ, ତୁମେ ଶୁଣ ମନ ଦେଇ, ହଁ, ଆର୍ ଯାହା ପଚାରିଲ ସଖୀ, ଦେଖ ଦେବି ଗୋ ବୁଝାଇ। ସଖା ହୋ, ଆଗୋ ଯାହା ପଚାରିଲ ରାମାୟଣ ଗ୍ରନ୍ଥେ ନାହିଁ। ହଏ, ହଏ। ଆଗୋ ଯାହା ପଚାରିଲ ରାମାୟଣ ଗ୍ରନ୍ଥେ ନାହିଁ। ହଁ। ଆର୍ ଇନୁ ସେନୁ କରି ବିଲେଇ ଗୋ ପଚାରୁଛୁ ତୁହି। ସଖା ହୋ, ବାସ୍ତର ରାମାୟଣ 73 ଭାରତ ବଲସନ୍। ହଁ, ହଁ। ଇଟା ରାମାୟଣରେ ଲେଖା ନିନ ସଖା। ଦୂତୀ ଯେନ୍ କଥାବାର୍ତ୍ତା ମାନେ ପଚରଉଛନ୍। ହଁ, ହଁ, ହଁ। ଯାହି ତାହି କରି ପିଲା କହିଦେସି ତ ଥୁଇ ବୋଲଛନ୍ କେଁ ବୁଝି। ହଏ, ହଏ। ନା ଗୋ, ହଁ। ରାମାୟଣର କଥା ତ ପଚରା, ରାମାୟଣ କି ନାଇଁ ନିନ? ଯଦି କଥାବାର୍ତ୍ତା ରାମାୟଣ ଥି ବାହାରବା ଆଜ୍ଞା, ହଁ। ଇ ଗାଁରେ ବି ରାମାୟଣ ରଖିଥିବେ। ହଁ। ଆନ ଚେକ୍ କର। ଯଦି ବାହାରି ଗଲା, ଆଜି ରାତିରେ ପଇସା ନି ଦେବ ମ୍ୟାନେଜରକେ, ସେ ସବୁ କ୍ଷତିପୂରଣ ମୁଇଁ ଦେମି। ତୁମେ ଦେବ? ହଁ। ସତେ ଦେବ? ଆଉ? ତାହେଲେ କହ। ସଖା ହୋ। କହ ତାଲି ତ। ଆର୍ ଯାହା ପଚାରିଲ ରାମାୟଣ ଗ୍ରନ୍ଥେ ନାହିଁ। ଆର୍ ଇନୁ ସେନୁ ଖଞ୍ଜି ଦୂତୀ ଗୋ ପଚାରୁଛୁ ତୁଇ। ଏ ବାବୁ, ହେ ଜଳେଶ୍ୱର ତୀର୍ଥେ ଦୂତୀ କରିଣ ସ୍ନାନ। ଆଚ୍ଛା, ଆଚ୍ଛା। ହେ ଜଳେଶ୍ୱର ତୀର୍ଥେ ଦୂତୀ କରିଣ ସ୍ନାନ। ହେ ଲଙ୍କା କଟକକୁ ଦେଖ କରିଲି ଗମନ ଗୋ, କରିଲି ଗମନ। ଆଗୋ ଦୂତୀ, ହେ ଲଙ୍କା କଟକକୁ ଦେଖ ଗମନ ଯେ କଲି। ହଁ, ହଁ। ହେ ଲଙ୍କା କଟକକୁ ଦେଖ ଗମନ ଯେ କଲି। ହେ ଦଶାନନ ଦଶ ଶିର ଯାଇ ମୁଇଁ ବଧିଲି ଗୋ, ଯାଇ ଯେ ବଧିଲି। ସଖା ହୋ, ତ ଜଳେଶ୍ୱର ତୀର୍ଥ ମଧ୍ୟରେ କେବଳ ରାମଚନ୍ଦ୍ର ପ୍ରଭୁ ସ୍ନାନ କରିଥିଲେ ଆର୍ ଲଙ୍କାକେ ପ୍ରବେଶ କରିଥିଲେ। ଯେତେବେଲେ ଲଙ୍କାକେ ଯାଇକରି ସେଇ ଦଶ ଶିର ଦଶାନନକେ ବଧ କରି ସାରିଲେ, ହଁ, ହଁ। ତାପରେ କେନ୍ତା ହେଲା ଜାନିଛ? କାଁ ହେଲା? ହେ ବଡ଼ ଭାଇ ବିଭୀଷଣ ତହିଁ ଥିଲା ଜାନ। ହଁ। ହେ ବଡ଼ ଭାଇ ବିଭୀଷଣ ତହିଁ ଥିଲା ଜାନ। ହେ ଲଙ୍କା କଟକରେ ତାକୁ ହେ କରିଲି ରାଜନ ଗୋ, କରିଲି ରାଜନ। ନା ଗୋ ବାବୁ। ହଁ। ଏ ମା, ତୁମ ଲଙ୍କା ଗଲା ତୁମର ଭାଇଟେ ଅଛେ? ହଁ। ହଁ? ଥିଲେ ଗୋ। ମୁଇଁ ତ ତିନ୍ ଚାରିଟା ବୋଲି ସୋର୍ ପାଇଥିଲି, ଲଙ୍କାଗଡ଼ରେ ଫେର୍ ଅଛନ୍ ବୋଲି ମୁଇଁ କାହିଁ ଜାନତି ନା ଗୋ। ଇଟା କହୁଛ ଯେ ମୁଇଁ ସୋର୍ କରୁଛେଁ, ଜାନୁଛେଁ। ଯେ ତୁମେ କାହା କାହାକେ ଜାନିଥିଲ ଯେ? ମୁଇଁ କେଁ? ହଁ। ରାମ, ଲକ୍ଷ୍ମଣ ଆର୍ ଭରତ ଶତ୍ରୁଘ୍ନ ବୋଲି ଜାନିଛେଁ। ମା। ଓଇ ଫେର୍ ଚାର୍ ଲୋକକେ ଜାନିଥିଲ। ହଁ। ଆଗୋ, ଯେନ୍ଟା ମୋର୍ ବଡ଼ ଭାଇ ବିଭୀଷଣ, ହଁ। ସେମାନେ ଲଙ୍କାରେ ଯାଇକରି ଥିଲେ ରାବଣର ଭାଇ। ତାନେ ବଢ଼ିକିରି ତାନେ ଜନ୍ମ ଗ୍ରହଣ କରିଥିଲେ। ହଁ। ହଏ ଗୋ। ବାବୁରେ, ଯେତେବେଳେ ରାବଣକେ ବଧ କରାଗଲା, ହଁ, ହଁ। ତେଣୁ ରାମଚନ୍ଦ୍ର କାଣା କଲେ, ତାଙ୍କର ବଡ଼ ଭାଇ ବିଭୀଷଣକେ ତାପରେ ଲଙ୍କାରେ ରଜା କରିଦେଲେ। ହଁ। ଆର୍ ସେନୁ କାଣା ହେଲା ଜାନିଛ? ସେନୁ କାଣା କଲ? ଆଗୋ ଯେତେବେଲେ ହେ ଲଙ୍କାରୁ ଗୋ, ମୁଇଁ ତ ବାହୁଡ଼ି ଆସିଲି। ହଁ। ଯୋଜନେକ ତୀର୍ଥେ ଯାଇ, ହେ ଦେଖ ସ୍ନାନ ଯେ କଲି। ହେ ବାବୁରେ। ଆଗୋ, କେନେ ଧୁଇଲ? ତୁମର ଅସ୍ତ୍ର କେନେ ଧୁଇଲ? ଗଲା ବେଲେ ଜଳେଶ୍ୱର ତୀର୍ଥରେ ସ୍ନାନ କରିକି ରାମଚନ୍ଦ୍ର ଯାଇଥିଲେ। ହଁ, ସେଟା ତ। ଯେତେବେଲେ ସେନୁ ବାହାରି ଆସିଲେ, ହଁ। ଯୋଜନେକ ତୀର୍ଥରେ ଯାଇକରି ତାମାନେ ଗଧା ପଧା କରି ଅସ୍ତ୍ର ଶସ୍ତ୍ର ସବୁ ଧୁଆ ତା କରିକି ରଖା ରଖି କଲେ। ଓହୋ, ହେନ୍ତା। ହେଲା କେ ପଚରା। ଆଗୋ, ଆଗୋ, ଇଟା ହେବାରଟା ହେଲା। ହେଲେ ଜମିନ ଘିନବୁ ପର୍ଚା ଥିବାର କଥା, ନାହେଲେ କାଲିଆ ଯୋଜନା ପଇସା ନି ପଡ଼େ। ନା ଗୋ। ଯଦି ତୁମେ ଯେନ୍ କଥାଟେ କହେବ, ସେ କଥାର ତାର ପୁରାଣରେ ଲେଖା ଥିବାର କଥା। ପର୍ଚା ଦରକାର। ପର୍ଚା ଦରକାର। ତୁମେ ନିଜେ କହୁଥିଲ ଯେ ରାମାୟଣରେ ନାଇଁ ନ ବୋଲିକରି, ତାହେଲେ କେନ୍ଥି ଅଛେ? ସଖା ହୋ, ତାହେଲେ କେନ୍ ପୁରାଣରେ ଅଛେ ତୁଇ ଯେ ପ୍ରମାଣ ମାଗୁଛନ୍? ହଁ। ସତ୍ କଥା ଇଟା ବି। ଆଜ୍ଞା ମାନେ ଭାବୁଥିବେ ପିଲାଟା ତ କହିଦେଲା, ହେଲେ ପ୍ରମାଣ କେଛି ଦେଇଛି? ଆଗୋ ସ୍କନ୍ଦ ପୁରାଣରୁ ଦୂତୀ ଗୋ। ହଁ। ହେ ମୁଇଁ ତ କହିଲି ବୁଝାଇ। ହେ ହୋଏ। ଆଗୋ ସ୍କନ୍ଦ ପୁରାଣରୁ ଦୂତୀ ଗୋ, ହେ ମୁଇଁ ତ କହିଲି ବୁଝାଇ। ହେ ଯେବେ ଅବିଶ୍ୱାସ କର, ହେ ତୁମେ ଦେଖିବ ଯାଇ। ସଖା ହୋ, ଯଦି ଡାଉଟ ଲାଗୁଛେ ସ୍କନ୍ଦ ପୁରାଣ ଚେକ୍ କରି ପାରବ। ଆଗୋ ବାବୁ, ସ୍କନ୍ଦ ପୁରାଣ ହଉଛେ ନଅ ଖଣ୍ଡ, ତାହେଲେ କେନ୍ ଖଣ୍ଡରେ ଅଛେ? ଖାଲି ସ୍କନ୍ଦ ପୁରାଣ ବେଲେ ହେଇଯିବା କେ ବାବୁ? ନାଇଁ, ନାଇଁ, ନାଇଁ। ଗୁଟେ କଥା ସଖା, ଇ ଠାକୁର ବୋଲି ଏଇଟା କେନ୍ ଟିଭି ଥୁଇଛନ୍, ଭାଲ କିନା ମ୍ୟାଚ୍ କରଉଛନ୍। ଆଁ? ଇ ଠାକୁର ବୋଲେ ଦେଲେ, ତାନେ ଟିଭି ପଙ୍ଖା କିଛି ନି ରଖି ସତ୍। ହେଲେ ମୁଇଁ ରଖିଛେଁ। ହଁ। ମୁଇଁ ରଖିଛେଁ। ସଖା। କାଣା ଜାନଛ? ଯଦି ମ୍ୟାଚ୍ ଚାଲିଥିସି, କେନ୍ ପୁରାଣ ଥି ଅଛେ, କେନ୍ ଖଣ୍ଡରେ ଅଛେ, କେତେ ଅଧ୍ୟାୟରେ ଅଛେ, ଇ ସବୁ କୁହାଯାଏସି। ଆରେ ଏଇଟା ମ୍ୟାଚ୍ ନାଇଁସି। ଆଗୋ ମୋର୍ ଲେଖେନ୍ ମ୍ୟାଚ୍, ଯଦି ତୁମେ କହବ ବେଲେ ସକାଲ ମୋର୍ ସ୍କୁଟି ଦେମି, ନେଇକି ଯିବ। ହଁ। ହଁ। ତାହେଲେ ଗୁଟେ କଥା ସଖା, କାଲ୍ ଧରବ ଆର୍ ଉଡ଼ବ ତ ଦେଖମି ଦୂତିର୍ କେତେ ଅଛି ଯେ। ନେଇକି ଯିବ ଦେମି। ବାବୁ, ତ ଦୂତି ଘରେ କହିଥିଲେ ଯେ କେନ୍ ବଏଲ? କେନ୍ ଖଣ୍ଡରେ ଅଛେ? ବାବୁରେ। ତାନେ ସ୍କନ୍ଦ ପୁରାଣ ତାନେ ନଅ ଖଣ୍ଡ ଅଛେ, ତାହେଲେ ନଅ ଖଣ୍ଡ ଭିତରେ କେନ୍ ଖଣ୍ଡରେ ତାନେ ସେ କଥାଟା ଅଛେ? ଏ ପିଲା, ଆଗୋ ସ୍କନ୍ଦ ପୁରାଣରେ ଦୂତି ଗୋ ପ୍ରମାଣ ରହିଛି। ଆଗୋ ରେବା ଖଣ୍ଡ ଦେଖ ଯାଇ, ଆଗୋ ପ୍ରିୟ ସଖୀ। ଏ ବାବୁରେ, ଆଗୋ ରେବା ଖଣ୍ଡରେ ଦୂତି ଗୋ, ହଁ। ଦେଖ ପ୍ରମାଣ ରହିଛି। ହଏ ଗୋ। ଆର୍ କହିଦେଲି ବାଛି ବାଛି, ଆଗୋ ପ୍ରିୟ ଶଶୀ। ଦୂତି। ୱା, ୱା। ତ ସ୍କନ୍ଦ ପୁରାଣ ରେବା ଖଣ୍ଡ ଦେଖବ। ହଁ। ଯଦି ରେବା ଖଣ୍ଡରେ ନି ବାହାରବା, ବାବୁକେ ମିସ୍ କଲ୍ କରବ ଆର୍ ପଚରାବ ଫିର। ଏଁ? ହେଟା କାଲକେ ସକାଲୁ ନିକେ ବହି ମାଗମି, ଦେଖମି ଆର୍ ତାପରେ ଗାଡ଼ି ନେଇକି ଯିବ। ତାହେଲେ ଯତ୍ନେ। ବାବୁ ଗୋ, ହଁ। ଜଗନନ୍ଦର ପୁଅ ଆର୍ ହେନ୍ତା ନାଇଁ କହ। ଆର୍ ନାଇଁ କେ ବୋଲଛ କେ? କାଣା? ହଁ। ଯିବାଟା ଯିମି ବୋଲଛେ, ହେଲେ ମତେ ତ ଟିକେ ଟିକେ ଅଲଗା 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 ଲାଗୁଛେ ଗୋ ବାବୁ। ଜଗନନ୍ଦର ପୁଅ ଆର୍ ହେନ୍ତା ନାଇଁ କହ। ଆର୍ ଲାଜେ ମଲିଲା ଚୁରି ଲତା ଲହ। ଆଗୋ ଲାଜେ ମଲିଲା ଚୁରି ଲତା ଲହ। ଜଗନନ୍ଦର ପୁଅ ଆର୍ ହେନ୍ତା ନାଇଁ କହ। ନାଇଁ ଗୋ। ବାବୁ ଗୋ, ହଁ। ସଦିନୁ ଏଡ଼କି ହେଲି ନ ମା, ଇ ଚଲନ ମୁଇଁ ଛାଡ଼ି ଦେଲି ନ ଗୋ, ଇ କଥା ଆର୍ ନେଇ କହନ। ବାବୁ! ହଁ। ଦୂତି ଆମକୁ ଭୁତରଉଛନ୍ ଚୁଡ଼ା ଭୁଜା ବାକି। ହଁ। ଘୁରତଉଛନ୍। ତୁମେ ବାବୁରେ, ଯଦି ମାକର ବୁଢ଼ା ହେବା, ତଲେ ଶୁଇବା କେଁ? କି ମିର୍ଚା ଯଦି ଶୁଖିଯିବା, ହଁ, ରାଗ ନାଇଁ ଲାଗେ। ରାଗ କାଣା କମିଯିବା? ହଁ। ଆରେ ଛୋଟିନୁ ଶିଖିଲି ନ ମା, ଇ ଚଲନ ମୁଇଁ ଛାଡ଼ି ଦେଲି ନ ଗୋ, ଇ କଥା ଆର୍ ନେଇ କହନ। ଛୋଟନୁ ହେଲି ନ ବହ, ଆଗୋ ଛୋଟନୁ ମୁଇଁ ହେଲି ନ ବହ, ଜଗନନ୍ଦର ପୁଅ ଆର୍ ହେନ୍ତା ନାଇଁ କହ, ଜଗନନ୍ଦର ପୁଅ ଆର୍ ହେନ୍ତା ନାଇଁ କହ। ତୁମର କହବାର୍ ହିସାବରେ ମୁଇଁ ସେ ଛୋଟ ବେଲେ ସାନ ବେଲେ କରୁଥିଲି, ଏବେ ବୁଢ଼ା ବୁଢ଼ୀ ହେଲିନ, ଛାଡ଼ି ଦେଲି ନା ବୋଲଛେ। କିଏ ବିଶ୍ୱାସ କରବା? ଛୁଆ ବେଲେ ହେନ୍ତା କାମ କରସ ରେ, ବୁଢ଼ା ବୁଢ଼ୀ ବେଲେ ନାଇଁ କରବା। ଇଟା ପରେ ଝକାଝକ୍, ଝକାଝକ୍ ତୁମର ବେପାର ଚଲୁଛେ। ନାଇଁ ଗୋ, ଆର୍ ଚେଇ ପାରମି କେଁ ହେତି ଦୂରକେ? ବୁଢ଼ା ବୁଢ଼ୀ ହେଲିନ ଆରୁ ଯଦି ଯିମି ବେଲେ, ହଁ। ଆଗୋ ଆହୁରି ଗୋଟିଏ କଥା ମୋର୍ ମନେ ପଡ଼ିଲା। ନାଇଁ ପକା, ଚାପିକି। ଆଗୋ ବୁଝାଇ କହିବ କାହ୍ନୁ, ମତେ ସନ୍ଦେହ ଲାଗିଲା। ଛାଡ଼େ। ବୁଝାଇ କହିବ କାହ୍ନୁ ଗୋ, ମତେ ସନ୍ଦେହ ଲାଗିଲା। ବାବୁ ଗୋ, ଯେତେବେଳେ ତୁମେ ଲଙ୍କାକେ ଯାଇଥିଲ, ରାବଣକେ ବି ତ ମାରିଛ। ହଏ। ହେଁ? ତାହେଲେ ଆଗୋ କୁମ୍ଭକର୍ଣ୍ଣକୁ ଯେ ବାବୁ ତୁମେ ମାରିଦେଲ। ହଁ, ହେଟାକେ ବି ମର୍ଡର କଲୁ। ବେଲେ କୁମ୍ଭକର୍ଣ୍ଣକୁ ବି ଯେତେବେଳେ ମାରିଦେଇଛ, ହଏ। ଆଗୋ ତାହାର ଶରୀରେ ଦେଖ ନିଦ୍ରାବତୀ ଏଣୁ ଥିଲା। ପିଲା। ହଁ। ତାର ଶରୀରେ ଯେତେବେଳେ ନିଦ୍ରାବତୀ ଥିଲା। ଟିକେ ଷ୍ଟପ୍ କର। ହଁ। ଦୁତିର ପଦ ଟୋଚୋ ଟୋଚୋ ଲାଗୁଛେ, କାଁ? ନାଇଁ, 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 ଲାଗୁଛି। ଟୋୟା ଟୋକି ନାଇଁ, ଖଚୋ ଖଚୋ। ଆଗୋ କୁମ୍ଭକର୍ଣ୍ଣର ଶରୀରେ ଗୋ ଯେଉଁ ନିଦ୍ରାବତୀ ଥିଲା, ପ୍ରାଣ ଛାଡ଼ିବାରୁ ନିଦ୍ରା ଗୋ କେଉଁଠି ରହିଲା? ଯେ ବାବୁ ଗୋ, ଯେତେବେଳେ କୁମ୍ଭକର୍ଣ୍ଣ ତାର ମାରିଦେଲ, ସେ କୁମ୍ଭକର୍ଣ୍ଣ ଶରୀରରେ ନିଦ୍ରାବତୀ ବାସ କରି ରହିଥିଲା। ହଏ, ହଏ। ଯେତେବେଳେ ସେ କୁମ୍ଭକର୍ଣ୍ଣକେ ମାରିଦେଲ, ତାହେଲେ ସେ ନିଦ୍ରାବତୀ କେନ୍ ଜାଗାରେ ରହେଲା? ଇଟା ଯଦି କହିଦେବ ବେଲେ ମୁଇଁ ସିଓର ଜିତିକିରି ଆନିଦେମି ଗୋ ବାବୁ। ଇଟା ଠେଲ୍ ନି ମାରେ ନ। ସଖା। ହଁ। ଦୁତିର କଥାବାର୍ତ୍ତା ଶୁନ। ହେତିର୍ ଲାଗି କାଁ ବୋଲସନ୍? ପର ଦୁଃଖ ଦେଖି କାନ୍ଦେ ପ୍ରାଣ, ମହତ ମନୁଷ୍ୟ ସେହି। ହଁ। ପର ହିତ ଲାଗି ଦିଏ ଯେ ଜୀବନ, ତାଠାରୁ କେ ବଡ଼ ନାହିଁ। ଦୁତି ଘରକେ ଆମର ଦୁଃଖର କଥା କହେମା ବୋଲିକି ଡାକିଥିଲା ସଖା। ଯେ ଦୁଃଖର କଥା କାଣା କେ କହେବୁ, ଦୁଃଖର ଉପରେ ଲଲତା ଭିଡ଼ା ଦେଖ ତ ଚଢ଼ି ଯାଉଛେ ମାହାଜି ଯେ। ହେତିର୍ ଲାଗି ମାହାଜି ଯେ କାଁ ବୋଲସନ୍? ସ୍ତ୍ରୀକୁ ପିଟିବୁ, ତୀରକୁ ନ ଯିବୁ ପରତେ। ଆରେ ପିଟିବୁ ଛେରିବା ପର୍ଯ୍ୟନ୍ତ ବୋଲା। ଯଦି କରିବ କୁଇଁ କାଇଁ, ଆଦରି ଦିଅ ସୁଖା ଭୁଇଁ। ଯଦି କରବା ଯଦି କରବେ ଉକୁର ବୁକୁର। ଏନ୍ତା ମାଇକିନିଆକେ ଲଗେଇ ଦିଅ, ଦଶରା ମାସର 10-15 ପଟ କୁକୁର ତାରା ଉଲି ଉଲା କରି ଥୋଇଦେବେ। ଲିହି ଲୁହା କରି ଗଦେଇ ଦେବେ। ଆଗୋ, ହଏ, ହଏ, ତୁମର ବୁଆ ତ ଖାବାର ପିବାର ଦଉଛେ ଯେ, ତୁମେ ମତେ ପିଲା କର। ଇଟା କହିଦେଲେ ଯିମି ବୋଇଲ, ସେ ସେତି କାங்கଣା କୁକୁଡ଼ି ଆମକୁ ପଚରଉଛେ। ହେଁ? ସୁରେ ନାଇଁ ନ ରେ ବୁଆ ଦୁତିଆ। ବେବେଲେ ଛୋଟ କାଁ କରି ଜାନିଛୁ ବାବୁରେ? ୟୁଟ୍ୟୁବ ଲାଗିଛେ। ଦୁତି ଯେତେବେଲେ ଇଆଡ଼କେ ଦେଖି ଦୁତି ସର୍ବନାଶ ଶୁଖଲା। ନାଇଁ, ନାଇଁ, ନୋ ଚାନ୍ସ, ନୋ ଚାନ୍ସ। ଆଗ ଦିଲ ଦାଲ ଫ୍ରିରେ କହେବ, ଯାହା କହେବ। ମାମୁଁ ଗୋ। ନି ଲଟକିବାର କଥା। ଆଜି ମଲା, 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 ମଲା। ଦୁତି ଏ ଆଜି କହେବ ପର୍ଛା ଗୁଲା ଗୁଲା। ଆଜି ମଲା, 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 ମଲା। ହଁ, ହଁ। ଏ କେ ଆନି ଚନ୍ଦନ ଭଟ୍ଟାକେ ମୋ ଠାନେ ଖଞ୍ଜି ଦେଲା? ମୁଇଁ ଆନିଛେଁ। ତୁମେ? ହଏ। ମା ଗୋ, ତୁମେ ଆନିଛ? ହଏ ଗୋ। ଦେଖମା ତ କେନ୍ତା ଆନିଛ ଯେ। ଛା କାଦ ହେଇଯିବ। ଆଜି ମଲା, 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 ମଲା। ଏ କେ ଆନି ଚନ୍ଦନ ଭଟ୍ଟାକେ ମୋ ଠାନେ ଖଞ୍ଜି ଦେଲା? ଏ କେ ଆନି ରାଜୁ କୁଷ୍ଠକେ ମୋ ଠାନେ ଖଞ୍ଜି ଦେଲା। ଏ ଆଜି ମଲା, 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 ମଲା। ଏ ପିଲା, ହଁ, ହଁ। ଆଗୋ କେତେ ଦିନୁ ଭାବିଥିଲି, ଇ ଗୋପୁରିଆ କୁଷ୍ଠକେ ଭେଟି ବୋଲି, ଇ ଚନ୍ଦନ ଭଟିଆକେ ଭେଟି ବୋଲି। ଆରିଆ ଚନ୍ଦନ ମୁଖେ କରି ବଟା ମୁନାବୁ। ଚନ୍ଦନ ମୁଖେ କରି ବଟାବ ତ। ତତେ, ତତେ। ଆରେ କେତେ ଦିନୁ ଭାବିଥିଲି, ହଁ। ଇ ଗୋପୁରିଆ କୁଷ୍ଠକେ ଭେଟି ବୋଲି, ଇ ରାଜୁ କୁଷ୍ଠକେ ଭେଟି ବୋଲି, ଇ ଚନ୍ଦନ ଭଟିଆକେ ଭେଟି ବୋଲି। ଆଜି ଜଣାଯିବ ଦେଖ କିଏ ଗୁରୁ କିଏ ଚେଲା। ଜୁହାର ମାଝି ଗୁରୁ। ଭଲେ ତା ଗୁଟେ ପୁତ୍ରବତୀଟେ ହ। କାହାକେ? ତୁମେ। ମତେ ଆର୍ ହେବା କେ, ତତେ ହେବା। ହଏ, ତତେ। ଆଜି ଜଣାଯିବ ଦେଖ କିଏ ଗୁରୁ କିଏ ଚେଲା। ହେ ଆଜି ମଲା, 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 ମଲା। ହେ ଆଜି ମଲା, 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 ମଲା। ଇ ଗାର୍ ସାଇନ୍ ଚାର୍ ଫାନ୍ଦି ଇଟାକେ ମନକେ। ବୁଢ଼ାକେ ଇଆଡୁ ସିଆଡୁ ନାଇଁ କର। ଇ ବୁଢ଼ାକେ କାଁ? ଦେଖ, ଦେଖ। ଏଟାକେ ପାଇ କରି ନେଇ ଯିମି। ହଁ? କେନ୍ତା କରି ହେ ପୁଲିସ ନେ କେନ୍ତା କରି ରଖମି ବୋଇଲେ ଫେର୍ ଆନଲୁ ଯେ। ନାହେଲେ ବାନ୍ଧିକି ତା ଗାର୍ ଜାନିଥିତୁ ନ। ବାବୁରେ, ତୋର ଦୂତୀ ଘରେ କାଁ ବୋଇଲେ? ଯେତେବେଳେ ତୁମେ କୁମ୍ଭକର୍ଣ୍ଣକେ ବଧ କରିଦେଲ, କୁମ୍ଭକର୍ଣ୍ଣର ଶରୀର ମଧ୍ୟରେ ନିଦ୍ରାବତୀ ତାମାନେ ବାସ କରିକିରି ଥିଲା। ତ ସେ ନିଦ୍ରାବତୀ କାହିଁ ଗଲା ବୋଲଛନ୍ ସଖା? ହଁ, ହଁ। ଯେଟା କହିଦେଲେ ସତେ ଯିବ? ହଁ, ସତେ ଯିମି। ଦେଖ ଏକା। ହଁ, ତୁମର ଆଖି ପୁଟି ଯିମି। ହଁ, ବାବୁରେ, ହାଡେଂ ଡାହାଲି ଧାଜଗୁରିଟା। ହେଁ? ହାଡେଂ ଡାହାଲି ଧାଜଗୁରିଟା ଯାଇଥିଲ ଓ କାହିଁ ଗୋ ଦୂତିକା, ଦୂତିକା, ମୋର ଦୂତିକା। ହଏ, ହଏ। ଘୋବଚାଙ୍ଗ। ଯେ କାଁ କରବା, ଆମର ଦି ମାଘି ବି ଅଛନ୍ ଯେ ଶୁଇ ପଡଲିଛନ୍ କାହେଲେ। ଘୋବଚାଙ୍ଗ ବାଲା ବି ନାହେଲେ ଅଛନ୍। ଘୋବଚାଙ୍ଗ। ବାବୁରେ, କାଁ କରବ, ସେ ଆଇନଥିଲେ ତ। ଡେଂ ଡାହାଲି ଧାଜଗୁରିଟା। ହଏ, ହଏ। ଡେଂ ଡାହାଲି ଧାଜଗୁରିଟା ଯାଇଥିଲ ଓ କାହିଁ ଗୋ ଦୂତିକା, ଦୂତିକା, ମୋର ଦୂତିକା। ହଁ। ହେ ଦୂତି ଗୋ, ଦୂତି ଗୋ, ଦୂତି ଗୋ, ଅଲପ ଅଲପ ହସି ଦେଇ ଗୋ। ହେ ବିଲେଇ ମୋର ଅଲପ ଅଲପ ହସି ଦେଇ। ଏ ମା, ଗାଁ କରମ କରମ କରି ଆଉଛୁ ରେ। ସଖା, ଆର୍ ତୁହି ଚାଲି ଗଲେ ଦୂତି ମାରୁଛେ କହର ଗୋ, ମାରୁଛେ କହର, ଦୂତି ମାରୁଛେ କହର। ହେ ତୁମର ଘୁଡ଼କାକେ ଡାକ। ହେ ତୁମର ମାଖିଲା ତୋର ଦୂତି ପନତ କାନି ଥି ଉଡ଼େ ଫର ଫର। ହଁ। ହେ ଡେଂ ଡାହାଲି କାଲି ବିଲେଇକେ ଠିକ୍ ଯାଉଛେ ମାନି। ହେ ଡେଂ ଡାହାଲି। ଏନ୍ତା ବୋଲେ ବୋଲେ ପଲାମି। ତୁମର କଥା ମାନିକି ଯିମି ବୋଲୁଥିନି। ତୁମେ ହେନ୍ତା ବେଲେ ପଲାମି, ମୋର ମୁନୁଷ ତ ଗାଧି ଗଲାନ, ମୁଇଁ ଗଲେ ଗାଧି ଯିମି। ଏ, ବାବୁ। ବାବୁରେ। ଆରେ, ଯିମା ଗାଧି। ଡାହାଲି କାଲି ବିଲେଇକେ ଠିକ୍ ଯାଉଛେ ମାନି ଗୋ ଦୂତିକା, ଦୂତିକା, ମୋର ଦୂତିକା। ନାଇଁ। ଦୂତି, ଦୂତି, ଆଗ, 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 ଆସ। ନା, ମୋର ମୁନୁଷ ଗାଧି ଗଲାନ, ମୁଇଁ ବି ଗାଧି। ଆସ, ଆର୍ ନାଇଁ, ଆର୍ ନାଇଁ। କାଁ ହେଲା, ଥରେ କହିଦେଲୁ ମୁନୁଷ ପିଲା ଯେ। ହେଥିର୍ ଲାଗି। ଆର୍ ନି କହ ତ। ଆଗ ଦେଖ ସାକ୍ଷୀ ତ, ନି କହ ବୁଲଛ। ଆସ ଇଆଡ଼େ ଆସ। ହଁ, ଡାହାଲି କାଲି ବିଲେଇକେ ଠିକ୍ ଯାଉଛେ ଏ ମାନି ଗୋ ଦୂତିକା, ଦୂତିକା, ମୋର ଦୂତିକା। ହେ ଦୂତି ଗୋ, ଦୂତି ଗୋ, ଦୂତି ଗୋ, ଅଲପ ଅଲପ ହସି ଦେଇ ଗୋ। ଦୂତି ମୋର ଅଲପ ଅଲପ ହସି ଦେଇ। ସଖା ହୋ, ଆଗୋ ଯେତେବେଲେ ଲଙ୍କାରେ ଗୋ, ଆଗୋ ପ୍ରାଣ ଧନ। ହଁ, ହଁ। ଆରେ କୁମ୍ଭକର୍ଣ୍ଣ କୁବୋଧିନୀ, ହେ ତୁମେ ଶୁଣ ଦେଇ ମନ। ସଖା ହୋ, ଆଗୋ ତା ଦେହରେ ହେ ନିଦ୍ରାବତୀ ରହିଥିଲା ଧନ। ହେ କୁମ୍ଭକର୍ଣ୍ଣ ରାକ୍ଷସକୁ ବଧିଲି ଧନ। ଏ ବାବୁରେ, ଯେତେବେଳେ ରାମଚନ୍ଦ୍ର ପ୍ରଭୁ କୁମ୍ଭକର୍ଣ୍ଣକେ ବଧ କରିଥିଲେ, ହଁ, ହଁ। ଏ ସମୟରେ କାଁ ହେଇଥିଲା? ସେଇ କୁମ୍ଭକର୍ଣ୍ଣର ଦେହ ଶରୀର ମଧ୍ୟରେ, ହଁ, ନିଦ୍ରାବତୀ ତାମାନେ ବାସସ୍ଥାନ କରି ବାବୁରେ ଘର ଘାଟ କରିକି ରହିଥିଲା। ହଁ। ଇ ସମୟରେ କାଁ ହେଲା ଜାନିଛ? କାଁ ହେଇଥିଲା ଗୋ ବାବୁ? ଆଗୋ ଯେତେବେଳେ କୁମ୍ଭକର୍ଣ୍ଣ ବଧ ହେଲା ଜାଣ ଗୋ, ବଧ ହେଲା ଜାଣ। ସେ ସମୟରେ ନିଦ୍ରାବତୀ କରିଲା ରୋଦନ ଯେ, ସେ ସମୟରେ ନିଦ୍ରାବତୀ କରିଲା ରୋଦନ ଯେ, ପ୍ରାଣ ଧନ ଗୋ ଦୂତୀ, ପ୍ରାଣ ଧନ। ହେ ଗୋଟି ଗୋଟି ଦେବୀ ବୁଝାଇଣ, ହେ ଗୋଟି ଗୋଟି ଦେବୀ ବୁଝାଇଣ ଯେ, ପ୍ରାଣ ଧନ ଗୋ ଦୂତୀ, ପ୍ରାଣ ଧନ। ପ୍ରାଣ ଧନ ଗୋ ଦୂତୀ, ପ୍ରାଣ ଧନ। ଆଗୋ ଦୂତୀ, ଆଗୋ ସେ ରୋଦନ ଶୁନିଥିଲେ ମୋର୍ ଭାଇ ଲକ୍ଷ୍ମଣ ଗୋ। ତୁମର ଭାଇ ଶୁନିଥିଲେ? ହଁ। ହଁ, ତାହେଲେ କେନ୍ତା ଆଗୋ ସେ ରୋଦନ ଶୁନିଥିଲେ ମୋର୍ ଭାଇ ଲକ୍ଷ୍ମଣ ଗୋ। ହଁ। ପ୍ରାଣ ଧନ ଗୋ ଦୂତୀ, ପ୍ରାଣ ଧନ। ସଖା, ଯେତେବେଳେ କୁମ୍ଭକର୍ଣ୍ଣକେ ରାମଚନ୍ଦ୍ର ବିନାଶ କରିଛନ୍, ଇ ସମୟରେ ଯେନ୍ ତାର୍ ଦେହ ମଧ୍ୟରେ ଯେନ୍ ନିଦ୍ରାବତୀ ଥିଲା, ହଁ, ସେ କେବଳ ରୋଦନ କରୁଥିଲା ବାବୁରେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଇ ସମୟରେ ଶୁନିଥିଲେ କିଏ? କିଏ ଶୁନିଥିଲେ? ମୋର୍ ଭାଇ ଲକ୍ଷ୍ମଣ ଶୁନିଥିଲେ। ହଁ। ତ କିଏ କାନ୍ଦୁଛେ ବୋଲି ଦେଖି ଦେଇଛନ୍, ନିଦ୍ରାବତୀ କାନ୍ଦୁଛେ। ତୁମେ କାଏଁ ହେଲା ଯେ କାନ୍ଦୁଛ? ହଁ। ତ ଏଇ ସମୟରେ ବାବୁ, ନିଦ୍ରାବତୀ କହିଥିଲା, ହେ ବୀର ଲକ୍ଷ୍ମଣ, ତୁମେ ଯେତେବେଳେ କୁମ୍ଭକର୍ଣ୍ଣକେ ମାରିଦେଲ, ହଁ, ଭାବିନିଅ ମୋର୍ ଘର୍ ଧସକେଇ ଦେଲ, ମୋର୍ ଘର୍ ଭାଙ୍ଗିଦେଲ। ହଁ, ହଁ। ତ ମୁଇଁ କେନେ ରହେମି? ମତେ ଜାଗା କାଇଛେ ଦେଲ? ବାବୁରେ, ତ ଏଇ ସମୟରେ ଲକ୍ଷ୍ମଣ ଆସି କହିଥିଲେ, ହେ ପ୍ରଭୁ ରାମଚନ୍ଦ୍ର, ଯେନ୍ କୁମ୍ଭକର୍ଣ୍ଣକେ ମାରିଦେଲ, ତାର୍ ଶରୀର ମଧ୍ୟରେ ଯେନ୍ ନିଦ୍ରାବତୀ ରହିଥିଲା, ସେହି କନ୍ୟା ବର୍ତ୍ତମାନ ରୋଦନ କରୁଛେ, ହଁ, ଆର୍ ତାହାକେ ଜାଗା କେନେ ଦେମା ପ୍ରଭୁ? ହଁ, ହଁ। ତ ଏଇ ସମୟରେ ରାମଚନ୍ଦ୍ର କେନ ଜାଗା ଦେଇଥିଲେ? କେନ ଜାଗା ଦେଇଥିଲେ? ଆଗୋ ଯେଉଁ ସ୍ଥାନେ ହେଉଥାଏ ଗୋ ସତସଙ୍ଗ ଜାଣ। ହଁ। ଆଗୋ ଆହୁରି ହେଉଥାଏ ହେ ଦେଖ ନାମ ସଂକୀର୍ତ୍ତନ୍ୟ। ହେ ଜୟ ରାମ, ଜୟ ରାମ, ହେ ରାଜୀବ ଲୋଚନ। ହେ, ହେ। ରାଜୀବ ଲୋଚନ ରାମ, ଦୁର୍ବାଦଳ ଶ୍ୟାମ। ବାବୁରେ, ତ ରାମଚନ୍ଦ୍ର କହିଥିଲେ, ହଁ, ଯେନ୍ ଜାଗାରେ ସତସଙ୍ଗ ହେଉଥିବା, ଯେନ୍ ଜାଗାରେ ମୋ ନାମ ସଂକୀର୍ତ୍ତନ୍ୟ ଚାଲିଥିବା, ହଁ, ତୁମେ ସେହି ଜାଗାରେ ଯାଇକରି ଉପସ୍ଥିତ ରହିବ। ବେଶ, ବେଶ। ବାବୁରେ, ଆଗୋ ପାପୀଙ୍କର ମସ୍ତକରେ ଗୋ ନିଦ୍ରା ଯେ ଘାରିବ। ଆଗୋ ସତସଙ୍ଗ କଥା ସେଉ ଦେଖ ଶୁଣି ନ ପାରିବ। ଇନ୍ଦ୍ରାବତୀ, ଯେନ୍ ଜାଗାରେ ସତସଙ୍ଗ ହେଉଥିବା, ହଁ। ନାମ ସଂକୀର୍ତ୍ତନ ଚାଲିଥିବା, ହଁ। ସେହି ଜାଗାରେ ତୁମେ ଯିବ। ଆର୍ ଯେନ୍ ପାପୀମାନେ ଯେନ୍ମାନେ ଥିବେ, ତାହାକୁ ତାଙ୍କର ମସ୍ତକ ମଧ୍ୟରେ ବର୍ତ୍ତମାନ ତମେ ନିଦ୍ରାକେ ଘାରବ। ଆଚ୍ଛା, ଆଚ୍ଛା। ଯେ ମୋର ସତ୍ କଥା ଗୁଡ଼ାକ ସେମାନେ ଜାନି ନି ପାରୁଥିବାର କଥା। ହଏ, ହଏ। ବାବୁରେ, 3 ନମ୍ବର ଜାଗା କେନ ଦେଇଥିଲେ ଜାନିଛ? କେନ୍ ଜାଗାରେ ବାବୁ? ଆହୋ ସଖା, ତମର ମନଟା ମୁଇଁ ଦେଖୁଛେ, ଇ ଫାଲ, ସେ ଫାଲ, ହେ ଫାଲ, ହେ ଫାଲ ହଉଛି। ଅଳ୍ପ ବିଦ୍ୟା ଭୟଙ୍କର। ବାବୁରେ, ଆଗୋ ଅଳ୍ପ ବିଦ୍ୟା ଭୟଙ୍କର, ଦେଖ ଯେ ନର। ହଏ। ଆଗୋ ତା ମସ୍ତକେ ନିଦ୍ରାବତୀ, ହେ ତୁମେ ନିଦ୍ରା ସତେ ଘାର। ସଖା, ଅଳ୍ପ ବିଦ୍ୟା ଭୟଙ୍କର, ଅଳ୍ପ କୁମ୍ଭ କରେ ଚମତ୍କାର। ଏ ମା। ଟିକେ ଟିକେ ଜାଣିଥିସ। ଆଗୋ, କାହିଁ ଯିବ? କାହିଁ ଯିବ? ନାଇଁ ମା, ଗଲେ ମୋର ମୁଡ୍ ଖାବ, ପଛେ ଯିବ ର। ଦୁଇ ଲୋକ ଏକେ ସାରି ଯିମା। ଏ ମା, ତୁମେ ହେନ୍ତା କରି ଯିମି ବୋଲେ ହେବା କାଁ? ଯଦି ଯିବ ମୋର ମୁଡ୍ ଖାବ, ଇନେ ବସ। ବସ, ଯଦି ଯିବ ବୋଲେ ମୋର ମୁଡ୍ ଖାବ। ଦୁଇ ଲୋକ ଯିମା। ଏକଲା ଏକଲା ଯିମି ବୋଲେ ହେବା କାଁ? ଦେଖ ତ। ଯେ କି ଅଳ୍ପ ବିଦ୍ୟା ଜାନିଥିବା, ହଁ। ଦେଖବ ଦରିଆ ଯଦି ପାଏନ୍ ଥିବା, ହଁ। ତମେ ଝଲକିକରି ଉପରକେ ବାହାରି ଆଉଥିବା। ହଁ। ଯଦି ଘରେ ସମ୍ପୂର୍ଣ୍ଣ ଗରିଆ ପାଏନ୍ଟେ ଧରିକରି ଆଉଥିବ, ହଁ। ତାର ଗୁଟେ ବିନ୍ଦୁ ବି ନାଇଁ ପଡ଼େ ଆଜ୍ଞା। ହଁ। ତ ଯେ କମ୍ କମ୍ ପାଠ ଶାଠ ପଢ଼ିଥିବା, ହଁ। ବହି ଧରିଦେଲେ ଦେଖବ ଝୁମରି ପଡୁଥିବା। ଏ ମା, ହେତିନି ଆମର ବୁଢ଼ା ପଲଉଥିଲେ କ୍ୟା ବୋଲଛେ? ହେଁ? ନା ଗୋ, ନି। ବହି ଯଦି ଧରିଦେଲେ, ବେଶୀ କଥା ନାଇଁ। ହଁ। ସଖା, ତ ଯେ ଅଳ୍ପ ଅଳ୍ପ ବିଦ୍ୟା ଜାନିଥିବା, ହଁ। ବହି ଧରିଦେବା ବେଲେ ତାର ସୁଗେ ସୁଗେ ତାର ଆଖିଟା ଚୁଟି ହେଇଯାଉଥିବା। ହଏ, ହଏ। ତାଙ୍କର ମସ୍ତକରେ ବର୍ତ୍ତମାନ ତମେ ନିଦ୍ରା ଦେଇକରି ଘାର। ବାବୁରେ, ହଁ। ତ 3 ନମ୍ବର କେନ୍ ଜାଗା ଦେଇଥିଲେ ଜାନିଛ? କେନ୍ ଜାଗାରେ ଦେଇଥିଲେ? ଆଗୋ ଗର୍ଭଣୀ ସ୍ତ୍ରୀ ଦେହରେ, ଗର୍ଭଣୀ ସ୍ତ୍ରୀ ଦେହରେ। ହଁ, ହଁ। ଆଗୋ ଗର୍ଭଣୀ ସ୍ତ୍ରୀ ଦେହରେ ନିଦ୍ରା ଯାଇ ଘାର ଥରେ। ହେ ଗର୍ଭଣୀ ସ୍ତ୍ରୀ ଦେହରେ ନିଦ୍ରା ଯାଇ ଘାର ଥରେ, ନିଦ୍ରା ଯାଇ ଘାର ଥରେ। ବାବୁରେ, ତ ରାମଚନ୍ଦ୍ର 3 ନମ୍ବର ଆସନ ଦେଇଥିଲେ, ଗର୍ଭଣୀ ସ୍ତ୍ରୀଙ୍କର ଦେହ ମଧ୍ୟରେ ତୁମେ ରହେବ। ହଁ, ହଁ। ଦେଖବ ଝିଅ ଯଦି ଗର୍ଭ ଥିବା ବାବୁରେ, ଅଲସୁଆ ଅଲସୁଆ ଲାଗୁଥିବା ନ, ହଁ। ଝୁମରା ଝୁମରା ଲାଗୁଥିବା ନ। ହଁ। 3 ନମ୍ବର ଜାଗା ରାମଚନ୍ଦ୍ର ଦେଇଥିଲେ ବାବୁ। ହଁ, ହଁ। ତ 4 ନମ୍ବର କେନ ଦେଇଥିଲେ ଜାନିଛ? କେନ ଦେଇଥିଲେ? ଆଗୋ କାମ ପୁରୁଷଙ୍କ ଦେହ ମଧ୍ୟରେ ରହିବ। ହଁ। ଆଗୋ କାମ ପୁରୁଷଙ୍କ ଦେହ ମଧ୍ୟରେ ରହିବ। ଆର୍ କାମ ପୁରୁଷକୁ ଯାଇ ହେ ନିଦ୍ରାବତୀ ଗୋ ଘାରିବ। ହେ ବାବୁରେ, ଆଗୋ ଆନନ୍ଦ ରାମାୟଣରେ, ହଁ। ହେ ଦେଖ ଏ କଥା ରହିଛି। ଆଗୋ ଆନନ୍ଦ ରାମାୟଣରେ ଗୋ ଏ କଥା ରହିଛି। ଆ ଗୀତେ କହେ ଏ ଦିବାକର, ହେ ମାଇ ଗୋ ଦୂତୀ ଗୋ କହିଦେଲି ବାଛି। ସଖା ହୋ, ଆରେ ଗୁରୁର ମୁଠେ ପାଠ ଆର୍ କଉଡ଼ିର ମୁଠେ ହାଟ ବଲସନ୍। ହଁ। ଆଗୋ କହେ ଦିବାକର ଗୋ ବର କାନି ଘର। ଆଗୋ କହେ ଦିବାକର ଗୋ ବର କାନି ଘର। ହଏ, ହଏ। ଦେଖ ଗୁରୁର ପାଦେ ନମସ୍କାର ଗୋ ଦୂତିକା, ହେ ଗୁରୁର ପାଦେ ନମସ୍କାର ଗୋ। ଏ ହେ! ଗୁରୁ ପାଦେ ନମସ୍କାର ଗୋ ଦୂତିକା, ଗୁରୁ ପାଦେ ନମସ୍କାର। ହେ ଜୟ ସୀତାରାମ, ଜୟ ସୀତାରାମ, ଜୟ ଜୟ ସୀତାରାମ। ଜୟ ରାଧେ ଶ୍ୟାମ, ଜୟ ରାଧେ ଶ୍ୟାମ, ଜୟ ଜୟ ରାଧେ ଶ୍ୟାମ। ତାହେଲେ ହେଲା ବେଲେ ଯ। ହେଁ? ଯତନେ। ବାବୁ। ଠିକ୍ ଅଛେ। ତୁମର କଥାକେ ବି ମୋର୍ ମନକେ ଗଲା। ହେଁ? ମୁଇଁ ଯଦି ଯିମି, ହଁ। ମତେ କାଣା ଦେବ କହ? ଆରେ, ଗୁଟେ କଥା କହିଦେଲେ କେତେବେଲୁ ଯାଇ ସାରତୁନ। ହେଁ? ଫିରି ବସ୍ତୁନ। ଆନି ସାରତୁନ କଥା। ସଖା ହୋ, ଆରେ ଯେନ୍ଟା ବଲବ ହେଟା ନେବ। ଦେବ? ବିଲକୁଲ। ସତ୍ ଦେବ? ସତ୍। ହଁ। ଆରେ ଯେନ୍ଟା ବଲବ ହେଟା ନେବ, ହେ ଗୋପକେ ଯିବ। ଆରେ ମାଇ ଆଇନ ଦେବ ଗୋ ଦୂତୀ, ଭାବ ରଖବ। ହେ ମାଇ ଆଇନ ଦେବ ଗୋ ଦୂତୀ, ଭାବ ରଖବ। ଆମର, ହାଁ? ପିଲା ଭାବ ରଖୁ ପିଲାଟେ ଗୋ। ଭାବ ରଖୁ ପିଲା। ନା ଗୋ। ଭାବର ଭୁକା ଗୋ। ଆମେ ତ, ମୁଇଁ ଆମର ବୁଢ଼ାକେ ଟିକେ ପଚରାସି। କାଣା କାଣା ମାଗମି ଯେ? ପଚରା ତୋର। କାଣା କାଣା ମାଗମି ଯେ ପଚରାଲେ ସିନା। ବୁଢ଼ା ତ ଯିମି କାଁ ବୋଲେ ଯା ବଏଲା। ନା ଗୋ, କାଣା ମାଗମି? କାଁ କାଁଟା ମାଗମି? ହେନ୍ତା କରମି? ହଁ, ଯା ବେ। ଶାଢ଼ୀ ଦି ଖଣ୍ଡ ମାଗବୁ ଆର୍ ସୁନା ରୂପା କରି ଗୁଡ଼ା ମାଗବୁ ବୋଇଲେ। ଶାଢ଼ୀ, ସାୟା, ଚୁଡ଼ି, ଚୁଡ଼ି, କାଁ ହେନ୍ତା ବୋଇଲା କାଁ? ମାଗ, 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 ସବୁ ଦେ। ନାଇଁ, ନାଇଁ, ଯାହା ବଲବେ ତାହା ଦିଆଯିବା ସଖା। ଆରେ ଯେନ୍ଟା ବଲବ ହେଟା ନେବ। ଯେନ୍ଟା ବଲବ ହେଟା ନେବ, ଗୋପକେ ଯିବ। ସଖା ହୋ, ଆରେ ମାଇ ଦେବ ଗୋ ଦୂତୀ, କଥା ମାନବ। ମାନବି। ହେ ମାଇ ଦେବ ଗୋ ଦୂତୀ, ଭାବ ରଖବ। ଆଗୋ ଦୂତୀ, ଆରେ କନେ କନ ଫୁଲ ପାଜରେ ପାଞ୍ଜଲ, ଯାହା ବୋଇଲେ ତାହା ନେବ, ଦୂତୀ କାମର ତାହା ବୋଇଲେ ତାହା ନେବ। ଦେବ ତ? ବିଲକୁଲ। ହଁ, କହ, କହ, ମୁଇଁ ଦେବି। ଆରେ କନେ କନ ଫୁଲ ପାଦରେ ପାଞ୍ଜଲ, ଯାହା ବେଲେ ତାହା ନେବ, ଦୂତୀ କାଗ ଯାହା ବେଲେ ତାହା ନେବ। କଳେ କଳେ ଯିବ ମାଇ ଆନି ଦେବ। ହଁ। କଳେ କଳେ ଯିବ ମାଇ ଆନି ଦେବ, ଭାବ ନାଇଁ କାଟି ଦେବ ଗୋ ଦୂତୀ, ଭାବ ରଖ। ରଖମି, ରଖମି। ତୁମେ ଭାବ ନାଇଁ କାଟି ଦେବ ଗୋ ଦୂତୀ, ଭାବ ରଖବ। ସୁଖା କୁଲୁ ଚଟକିଲା, ତୋର ହାତର ଚୁରି ପଟକିଲା। ଏ ସୁଖା କୁଲୁ ଚଟକିଲା, ତୋର ହାତର ଚୁରି ପଟକିଲା। ମନ କରିଛେ ରସିଆ ପିଲା, ଦୂତୀ ରନୀ ଗୋ, ରାଧା ଆନି ଦେବୁ ଝଟକଲା। ହଏ, ହଏ। ଏ ହେ, ପତ୍ରୀ ମାଲି ଦୁଇ କେରାତି କେତେ ହଉଛୁ ମନ ଧରା। ହଁ। ରାଧା ଲାଗି ବଇଁଶୀଧର ହେଇଗଲା ନ ଦରମରା। ମା ଗୋ ମା। ଏ ହେ, ଅର୍କ ଗଛର ପର୍କ ଛାଲି, ଯୋଡ଼ା ଗଛର ବଇଁଶୀ। ଅର୍କ ଗଛର ପର୍କ ଛାଲି, ଯୋଡ଼ା ଗଛର ବଇଁଶୀ। ହଁ। ପଦମପୁରିଆ ମକ୍ସିରର ଚାଲା ଏନ୍ତା ଚୁଟକୁଲା ପଦେ ପଦେ କହେସି। ମା। ୱା। ହେଁ? ଯାହା ବୋଲବ ତାହା ଦିଆଯିବା, ହେଲା? ମୁଇଁ ଯେନ୍ଟା ମାଗମି ଦେବ ତ? ରାଧା ଦେବ, ଆହେ ମାଧବ। ରାଧା ଦେବ, ଆହେ ମାଧବ, ଆହେ ମାଧବ। ଗଲା ଗଲା ବେଲେ ମୋର୍ ଗଲା ଗଲା ବେଲେ। ହେଲା ଜି। ଦେବ ତ? ସଲିଡ। ସତେ? ହଁ। ଆଗୋ ଗଲା ଗଲା ବେଲେ ମୋର୍ ଗଲା ଗଲା ବେଲେ। ଆରେ ଗଲା ଗଲା ବେଲେ ମତେ ଚୁମାଟେ ଦେବ। ନାଇଁ ବୁଝୁଛନ୍ ଗୋ, ହଁ ବୋଇଲେ ନାଇଁ ବୁଝୁଛନ୍। ବାବୁ ଯଦି ଚୁମା ପରଛା ଗିଲି ଦେବୁ, ଗିଲି ଦେବୁ। ଏ ମା, ଯାହା ମାଗଲା ତା ଦେମୁ ବୋଇଲା, ଆର୍ କହିଲି ଏ କାଁ ହେଲା ତୁଇ ନାଇଁ ବୋଲୁଛୁ ଆର୍ ମୁଇଁ ସଖା, ଏନ୍ତା କଥାବାର୍ତ୍ତା କହେଲେ ମତେ ବଡ଼ା ଲାଜ ଲାଗ୍ସି, ମତେ ଭଲ୍ ନାଇଁ ଲଜାବୁ, ନାଇଁ ଲଜାବୁ, ନାଇଁ ଲଜାବୁ। କାଣା? କେତେ ସାମାନ ଦେମୁ ଏ ତାରେ ସେଟା କହ। ହଁ, ହିସାବ ଇଟା ତ ମାଗୁଛେ, ନାଇଁ ବୋଲୁଛୁ ଆରୁ। ସବୁ ଦେମୁ ତୋର। ମୁଇଁ, ନା ଗୋ, ମୁଇଁ କାଁ ବୋଇଲି ଯେ? କାଁ ବୋଇଲି? କାଁ ବୋଇଲ? ଚୁମା ବୋଇଲ। ଚୁମା ବୋଇଲି? ହଁ। ଲାଜ, ମୁଇଁ ବୁଢ଼ା ବୁଢ଼ୀ ଲୋକ ଚୁମା ମାଗମି ଗୋ? କାଁ ସେ? କାଣା ବୋଲତେ? ଗଲା ଗଲା ବେଲେ, ବର ଗଲା ଗଲା ବେଲେ, ବାବୁ ଗୋ ଚିହ୍ନାଟେ ଦେବ, ରାଧା ଦବ ଆହେ ମାଧବ ଗୋ, ରାଧା ଦବ ଆହେ ମାଧବ। ଜୁତି ବୋଲଛନ୍ କି ନି? ହଏ ଗୋ ବାବୁ, ମୁଇଁ ତ ବୁଢ଼ା ବୁଢ଼ୀ ହେଲି ନ, ଛୁଆ ପୁତାର ମା। ହଁ। ଆର୍ ବସିକରି ରନ୍ଧା ବଢ଼ା କରମି, ପିଢ଼ାଟେ ଦେବ। 48ଟା ପିଢ଼ା ବନେଇ କରି ନେଇ। ପିଢ଼ା ନେଇ, ଚିହ୍ନା, ଚିହ୍ନାଟେ ଦେବ ବେଲି। ଗଲା ଗଲା ବେଲେ ଚିହ୍ନାଟେ ଦେବ, ଗଲା ଗଲା ବେଲେ ଚିହ୍ନାଟେ ଦେବ, ରାଧା ଦବ ଆହେ ମାଧବ। ହେ ଦୂତୀ ନନୀ, ହାରେ ନବୀନା, ଆର୍ ହାରେ ନବୀନା। ହଁ। ହେ କାନେ ଦେମି ସୁନା, ତୋର ନାକରେ ଗୁନା। ଏ ମା, ବଡ଼ ବଡ଼ଟା ଆନି ଦେବ, ବଡ଼ ବଡ଼ଟା, ବଡ଼ ବଡ଼ଟା। ଇଟା ପଟେ ପଟେ ଦେବୁ, ଦୁହି ଆଡ଼େ ଦେବୁ। ନାଇଁ ଗୋ, ଏଡ଼େ, ଏଡ଼େ। ଆଗୋ, ଅତି ବଡ଼ ହେଲେ ଭଙ୍ଗା ହେଇଯିବା। ହଏ, ଘରକେ ନେମି ନି ଭାଙ୍ଗି ଦିଏ, ଛୋଟ ଛୋଟ ନି କରିଦିଏ। ଓଣା ବଡ଼ ନାଇଁ ହେଇଯାଏ। ହେ ଦୂତୀ ନନୀ, ହାରେ ନବୀନା, ଆର୍ ହାରେ ନବୀନା। ହେ ନାକେ ଦେମି ଗୁନା, ତୋର କାନରେ ସୁନା ଗୋ। ଔଷଧ, ଔଷଧ। ଆଗୋ ପିଲା, ବୁଢ଼ା ବି ଔଷଧ। ବଢ଼ିଆ ହେବା, ବଢ଼ିଆ ହେବା, ବଢ଼ିଆ ହେବା। ନା ଗୋ ବୁଢ଼ା। ଦୂତୀ ନନୀ, ହାରେ ନବୀନା, ଆର୍ ହାରେ ନବୀନା। ଆଗୋ ଦୂତୀ, ଆଗୋ ଆନି ଦେମି ପଣ୍ଡସ୍ ପାଉଡର ଗୋ। ହଁ। ଆର୍ ପାଦେ ଦେମି ଅଲତା ଗାର କେ, ପାଦେ ଦେମି ଅଲତା ଗାର। ଗୋ, ମତେ ଖୁସି ଲାଗୁଛେ। ହଁ, ପାଉଡର ମାଖବୁ, ଅଲତା ବି ଲଗାବୁ, ଆର୍ ତାର ଡେଜଲିଂ ମାରବୁ। ଡେଜଲିଂ ଦେଖବୁ ଯେ, ଡେଜଲିଂ ଫଟ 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 କିନି ଆମେ। ଉଡୁଥିବା ତୋର ବାନା ସବୁଆଡ଼େ। ଆଉ ସଖା, ଆନି ଦେମି ପଣ୍ଡସ୍ ପାଉଡର। ହେ ପାଦେ ଦେମି ଅଲତା ଗାର ଗୋ, ପାଦେ ଦେମି ଅଲତା ଗାର। ଲେଛା। ହେ ଭାବ ରଖିଥିବ, ଭୁଲି ନେଇ ଯିବ। ଆର୍ ଭାବ ରଖିଥିବ, ଭୁଲି ନେଇ ଯିବ ଗୋ। ରାଧା ଦବ, ଆହେ ମାଧବ, ଆହେ ମାଧବ। ଦୂତୀ, ଆମେ କେନ୍ତାରେ ଜାନିଛ, ତୁମେ ଆମକୁ ନେଇ ଚିହ୍ନବାର୍ ତେଲ୍। ହଁ। ଆମେ ଭାବ ରସିଆ, ଆର୍ ଯାହାକେ ଭଲ୍ ପାଏସୁଁ, ହେନ୍ତା ଛାଡ଼ି ନି ଦଉଁ। ହଁ। ପୁରା ଗର୍ବ ଭିତରୁ। ଆଗୋ, ଗୁଟେ କଥା। ହଁ। ଦେବ ତ, ଆଗୋ ଆନି ଦେବ ହିଲ୍ ଚପଲ, ଭରେ ଥିବା ମୋର୍ କାନର ଫୁଲ ଗୋ, ଭରେ ଥିବା ମୋର୍ କାନର ଫୁଲ। ସଖା, ମଲା ବେଲେ କୁର୍ରା ଭାସି। ଆରେ ବୁଢ଼ା ବୁଢ଼ୀ ଲୋକ୍, କେତେବେଲେ ହିଲ୍ ଚପଲ ଯଦି ସର୍ଲି ଯିବା। ଟିର୍ରି ହାଡ଼ ଫାଟି ଯିବା, ସର୍ ନେଇ ପୁ। ଏ ମା, ଘରେ ଆଗୋ ମାରିକି ଶିଖିମି ଆର୍ ତାପରେ ଭଟାକି ବାହାର ଦେମି। ଆଗୋ ଆନି ଦେବ ହିଲ୍ ଚପଲ, ଭରେ ଥିବା ମୋର୍ କାନର ଫୁଲ ଗୋ, ଭରେ ଥିବା ମୋର୍ କାନର ଫୁଲ। ଚପଲ ମାରୁଛେ, ସକାଲ ପାଇଲା ମୋହନ ବେଚି ଯାଉଛେ ରେ ମା। ହେଟା ତ ମାରି କରି ଯିମି। ଭଲ୍ ପାଇ ମତେ ଗୋ ଭୁଲି ନି ଯିବ। ଆଗୋ ବାବୁ। ହଁ। ରାଧା କାହିଁ ଦେଲେ ମତେ ନି ଭୁଲି ଯ ତ। ନାଇଁ, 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 ନାଇଁ। ଆମେ ହେନ୍ତା ପିଲା ନୁହୁଁ। ନୁହୁଁ ତ। ଭଲ୍ ପାଇ ମତେ ଗୋ ଭୁଲି ନି ଯିବ। ରାଧା ଦବ ଆହେ ମାଧବ ଗୋ, ରାଧା ଦବ ଆହେ ମାଧବ। ସଖା। ହଁ। ଦୂତୀ ହେନ୍ତା ଆମକୁ ଭୁଲି ଯିବେ କାଁ ବୋଲୁଥିବେ? ହଁ। अरे चांदनी चांद से होती है, सितारों से नहीं वेला। ହଁ। प्यार एक से होती है, हजारों से नहीं। ଆମେ ଯାହାକେ ଭଲ୍ ପାଏସୁଁ ଜଣେକେ ଗୋ। ବୋଲେ ହଜାର ହଜାର ନାଇଁ ବୋଲ। ବାବୁ ଗୋ। ତୁମେ ଦେଖ, ଯାହା ହେଲା ହେଲାନ। ହଁ। ସମିଆ ନିକଟେ, ହଁ। ତୁମେ ଯ ଆର୍ ଆଇନ ଦେବ। ଆଗ ଦେଖ ତ, କେନେ ଥିବ, ତୁମର ଜାଗା କେନ୍ଟା ଗୋ? କେନ୍ କେନ୍ ଦେମି? ବୋଲେ, ନି କହିକିରି ତୁମେ କହେଲେ ସିନା ମୁଇଁ ସେନକେ ଆଇନ ଦେମି। ନା, କେନେ ଆଇନ ଦେମି? ସଖା, ତାହେଲେ ଆମର ଜାଗାଟା କହିଦିଅ। ପିଲାର ଜାଗା? ହଁ। ହଁ। ପିଲାଟା କଦମ୍ବ ତଲ ଯମୁନା କୂଲ। ଆର୍ ତମରଟା କେନ୍ ତଲ? ଆରେ ପିଲାଟା କଦମ୍ବ ତଲ ଯମୁନା କୂଲ ହେଲେ ମୋରଟା ସେ ମହୁଲ ତଲ। ଏ ମା, ହେନେ କାଁ କରୁଥିବ? ମହୁଲ ବେଟବା। ମହୁଲ ବେଟୁଛେଁ ଆର୍ କାଁ କରମି? ସତେ? ପିଲାକେ ନାଇଁ ଭେଟଲେ ମନ୍ କେ ଯିବୁ, ରାସ୍ତା ଦେଖେ ନେମି, ନେଇକରି ଥୁଇଦେମି। ସତେ ତ? ଆଗୋ ବାବୁ, ହଁ। ତାହେଲେ ତୁମେ ଯ, ବସିଥିବ, ମୁଇଁ ଯାଇକରି ଦେଖ, ଆନବ ଏକା। ଫିରି ନି ଆଇବ। ଏ ମା, ବୁଢ଼ା ବୁଢ଼ୀ ଲୋକେ ମାମୁଁ ହଲଦି କିନା ବଇଲନ ଗୋ ମା। ଆଗୋ ହଲଦି କିନା ନେମା ପରା, କାଇଁ ଗଲୁ ଯେ ମିଟୁଓ? ଆଗୋ ମି ଶ୍ୱଶୁର, ଆ ତ ତୋର ନାଁ ଅଛେ ବୁଆ ଘା ଢର, ଆ। ଆ ବୁଆ। ଆ ନା ତୋର ବୁଆର ମୁଇଁ ହଗମି ନା ରେ ଗାର ସାର ପୁଅ, ଆ। ଆ ଗୋ, ଆ। ହଲଦି କିନା ଗାମି, ଆ ଗୋ। ମି ଶ୍ୱଶୁର ବୋଲମି ଯେ। ମି ଶ୍ୱଶୁର ବୋଲମି, ଆ ଗୋ ବୟା ବୁଘେ। ଆ ଗୋ ଟିକେ ଖାଲି ବୟା ତ। ଉଷୋ ଦେମି ଖାଇବୁ ଗୋ। ତୋର ବଟିକା ମୁଇଁ ଜାନିଛେଁ, କାଣା ଜାନିଛୁ ତ? ଏନ୍ତାଟା, ତୋର ବଟିକା ଇଟା ଗୋ ବୁଆ, ମୁଇଁ ଜାନିଛେଁ। ହେଟା ଗୁଟେ ବଟିକା ଖାଇଦେଲେ ବୋଲେ ପୁରା ଏ ମୁଡ଼କିନା ପଟ ଛାଡ଼ିଯିବା। ମାମୁଁ ଗୋ, ମା ହଲଦି କିନା ବୋଲଛନ୍ ଯେ ଗୋ। ପୁରା ହଲଦି କିନା ମାଖମି ପରେ। ହଲଦି କିନାକେ ମାଖବେ? ହଏ। ହେଁ? ମଖେଇ ଦିଅ ଗୋ। ମାମୁଁ ଗୋ, ଆରେ ଗୁରା ଗୁରା ଦୁଇ ଗାଲ, ମୁଡ଼େ ତ ମୁକୁଲା ବାଲ। ଆରେ ଗୁରା ଗୁରା ଦୁଇ ଗାଲ, ମୁଡ଼େ ତ ମୁକୁଲା ବାଲ। କପାଲେ ମୋର ସେନ୍ଦୁର ଗାର ଗୋ ମାମୁଁ ମୋର। ତମକେ ଦେଖି ଲାଗୁଅଛେ ଡର। ହଏ ଗୋ, ହଁ। କେନ୍ତା ସୁତରଟା, ମତେ କାଣାକେ ଡରସ? ନାଇଁ ଡରବ, ମାମୁଁ ବୋଲ, ଦାଦା ବୋଲ, ଦାଦା ବୋଲ। ହଁ। ଗୁରା ଗୁରା ଦୁଇ ଗାଲ, ମୁଡ଼େ ତ ମୁକୁଲା ବାଲ। ଗୁରା ଗୁରା ଦୁଇ ଗାଲ, ମୁଡ଼େ ତ ମୁକୁଲା ବାଲ। ଏ କପାଲେ ମୋର ସେନ୍ଦୁର ଗାର ଗୋ ମାମୁଁ ମୋର। ତମକୁ ଦେଖି ଲାଗୁଅଛେ ଡର। ହଏ ଗୋ ମାମୁଁ, ତମକେ ଦେଖି ଲାଗୁଅଛେ ଡର। ସତ ଗୋ ପିଲା, ତମକେ ଦେଖି ଲାଗୁଅଛେ ଡର। ମାମୁଁ ଗୋ, ମା, ମତେ ଟିକେ ଅଲଗା ଅଲଗା ଲାଗୁଛେ ରେ ପିଲା, ବୁଢ଼ା ବୁଢ଼ୀ ଲୋକ୍ ଯେ। କିଛି ନି, କିଛି ନି। ହେଁ? ସିଧା ଯିମା, ସିଧା ଆମା, କିଛି ନି। ସିଧା ଯିମା, ସିଧା ଆମି। ହଁ। ସତେ? ହଁ ଗୋ। ମାମୁଁ, ତୋର ଗିୟର ଚେଞ୍ଜ କରତ ନାଇଁ ତାହେଲେ। ଏ ବସିତ ଏ କଦମ୍ବ ମୂଲିଆ, ଯାଉଅଛି ଏ ବରଜ ଦୁଲିଆ। ବସିତ ଏ କଦମ୍ବ ମୂଲିଆ, ଯାଉଅଛି ଗୋ ବରଜ ଦୁଲିଆ। ମାମୁଁ ଗୋ, ଆଜି ରାଧିକାପୁରକୁ ମୁଁ ଯିବି, ଶ୍ୟାମର ବାରତା ରାଧାଙ୍କୁ କହିବି, ଶ୍ୟାମର ବାରତା ରାଧାଙ୍କୁ କହିବି। ମାମୁଁ ଗୋ, କାଁ ବୋଲିକିରି କହେମି ଜାନିଛ କେଁ? କୃଷ୍ଣ ରହିଛନ୍ତି ବୃନ୍ଦାବନରେ, ଦେଖି ଶରଧା ଲାଗିଲା ତାରପୁରେ। ଏ ବା, କେନ୍ କେନ୍ ଗାଁର୍ ସାମନେ ଯାଇଛ? ମୁଇଁ ଯେ ରାଧା, ମୁଇଁ ରାଧା ନିକେ ଯାଉଥିଲି ନ। ଗାଁର୍ ସାମନେ ଦେଖ ତ ଗୋ। ସଖୀ ମୋର ବୋଲ ତୁମେ ମାନ ଗୋ, ଗୀତେ ଭାଷେ ଜଗଦୀଶ ହୀନ ଗୋ। ମାମୁଁ ଗୋ, ଯିମା, ଚାଲ ଯିମା, ଆଗ ତହୁଁ ଦୂତିକା।